ଅଛେ ଦେଖୁନ୍, ଯେନ୍ ପାଟ ଶାଢ଼ୀ ଅଛି, ହେ ମଡେଲ ଦେଖୁନ୍ କଟନ ଶାଢ଼ୀ। 2900 ଟଙ୍କା। 2900 ଟଙ୍କା। ପ୍ରାଇସ୍ ବି ଦେଖୁନ୍ ମାତ୍ର 2900 ଟଙ୍କା। ଦେଖୁନ୍ ପାଟ ଡିଜାଇନର ଶାଢ଼ୀ ଆପଣ ପାଇଯାଉଛନ୍। ବହୁତ ଦେଖୁନ୍, ଏଟା ହିଁ ଟ୍ରାଭେଲର ଯେନ୍ ଶାଢ଼ୀ ନା ବସନ୍, ଏଟା ହିଁ ସେ ଶାଢ଼ୀ ଦେଖୁନ୍। ଧଡ଼ିଟା ସ୍ପେଶିଆଲ। ଧଡ଼ିର ଇତି ବି ୟୁନିକନେସ୍, ଟିସୁର ଧଡ଼ି ବାଇ ଦିଶୁଛି। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ପୁରା ମସ୍ତ ଭରି କରି ପୁରା ହେଭିରୁ ହେଭି ଦେଖୁନ୍, ଟ୍ରାଭେଲ କାମ ଯେନ୍ ନା କସନ ଟେରାକୋଟାର। ଦେଖୁନ୍ ହାତୀ ହୁତା ଥାଇକରି ବହୁତ ଫିନିସିଂ। ବ୍ଲାଉଜରେ ବି ଟେରାକୋଟା ୱାର୍କ। ଟେରାକୋଟା ଏଟା। ଟୋଟାଲ ଫୁଲ ଟେରାକୋଟା ଶାଢ଼ୀଟା, 100% କେତେ ମସ୍ତ ଲାଗୁଛି ଧଡ଼ି ବି। ଧଡ଼ି ବି ଦେଖୁନ୍ ବହୁତ ବଢ଼ିଆ ଲାଗା, ପୁରା ଟିସୁ ବାଇ ଚମକୁଛେ, ଗୋଟେ ୟୁନିକ୍ ଷ୍ଟାଇଲର ଧଡ଼ି, ଏଟା ନୂଆ ପହେଲା ଥର ହେଇଛି ଏଟା। ଆଉ ବଡି ଦେଖୁନ୍, ଏଟା ବି ଭାଇରାଲ ଡିଜାଇନର ଶାଢ଼ୀ ଭିତରେ ଦେଖୁନ୍। ଏଟା 8200। ମାତ୍ର 8200 ଟଙ୍କା ଦେଖୁନ୍। ଏଟା ମୁଇଁ 10 କି 11 କହେବେ ବୋଲୁଥିଲି, ଦେଖୁନ୍ 8200 ବେଲେ ବହୁତ ଶସ୍ତା ଅଛି, ଏତ୍କି ବଢ଼ିଆ। ଦେଖିଛନ୍ ଶାଢ଼ୀଟା? ଏଇ ଯେନ୍ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ହେଇ ଶାଢ଼ୀଟା ପୁରା ଏକ୍ଜାକ୍ଟ ହେଇ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ପାଟ ବାଇ ଚମକୁଛି ଦେଖୁନ୍, ଆଉ କଲର ଦେଖୁନ୍, ୟେଲୋ କଲରରେ। ପୁରା ପାଟ ବାଇ ସାଇନିଂ କରବା, ମାତ୍ର 8200। ମାତ୍ର 8200 ଦେଖୁନ୍, ନାନୀ ପିନ୍ଧିଛନ୍ ଦେଖୁନ୍, କିଛି ନା ପ୍ରକାର ଲାଗବା ପିନ୍ଧଲା ପରେ। ଦେଖୁନ୍ ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଦେଖୁନ୍, ଟ୍ରିପଲ ଷ୍ଟାର, ଯେନ୍ଟା ଇହାନି ଟ୍ରେଣ୍ଡିଂରେ ଅଛେ। କାନିଟା ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର, ପୁରା ଫାଇନ୍ କ୍ୱାଲିଟିର ଷ୍ଟାର ସପ୍ଟା ଦେଖୁନ୍, ଭାଇରାଲ ଶାଢ଼ୀ ଯେନ୍ଟା। ଏଟା ଇହାନି ଏତ୍କି ଡିମାଣ୍ଡ ଯେ ପୂର୍ବାର ନାଇଁ ଦେଖୁନ୍। ଏଟା 16,700। 16,700, ତାର କଲର ମାନେ ଦେଖୁନ୍ କେତେଟା କଲର ଆଇଛେ ଯେ। ସବୁ କଲର ଆଇସି। ସବୁ କଲର ଆଉଛେ। ହିରୋଇନ ଶାଢ଼ୀ, ସେଲିବ୍ରିଟି ଚଏସ୍। ଅଧିକା ଥିବା, କାହିଁକି ତାର ବର୍ଡରଟା ମାଛ ଅଛି। ମାଛ ଅଛି ଏଟା। ମାଛ ବର୍ଡର ଅଛି। ସେଟା ବହୁତ ସୁନ୍ଦର ଲାଗୁଛେ। ମାଛ ବର୍ଡରରେ ଥାଇକିରି। ସପ୍ଟା ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ଆସବା। ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ବଢ଼ିଆ ହାଇ କ୍ୱାଲିଟିର ଏଟା ବି। ଏଟା 12,400। 12,400 ଟଙ୍କା ଜଣା ଯାଉଛେ, କେନ୍ତା ସପ୍ଟା କାମ ହେଇଛେ ଦେଖୁନ୍। କେତେ ବକ୍ସ ଭିତରେ ଏନ୍ତା ମୟୂର କାମ ଆଉ ବଗ କାମ ହେଇଛେ। ସ୍କେଲରେ ବି କାଟଲେ ବି ଏତ୍କି ଛାଡ଼ ନାଇଁ ଦେଖୁନ୍, ଲେକିନ୍ ପୁରା ମାନେ କାମଟା ବି କ୍ଲିୟର ହେଇଛେ। କ୍ଲିୟର କାମ ହେଇଛେ। ଆଉ ଦେଖୁନ୍ ଏଟା ମାଛ ଧଡ଼ି ହେଇକରି। ଧଡ଼ି କମ ଅଛେ। ଦେଖୁନ୍ କେତେ ଏଟା ଦେଖୁନ୍, ଖୁଲଲେ କି ସବୁ ନୂଆ ଡିଜାଇନ ଦେଖୁନ୍। ଏଟା ବି ନୂଆଟେ। ବେଷ୍ଟ କ୍ୱାଲିଟି କପଡ଼ା। ପୁରା ମାନେ 120 କାମ। ବହୁତ ସୁନ୍ଦର ହିଁ ଲାଗବା। ବହୁତ ହି ସୁନ୍ଦର ଲାଗବା। କେତେ ବଢ଼ିଆ ଦିଶୁଛେ। ତାର ଦାମ ଟିକେ ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଗଲି ନ ବରଗଡ଼କେ। ଆପଣମାନେ ବହୁତ ପସନ୍ଦ କରୁଛନ୍ ନିହାରିକା ମେହେର ଘର, ନାନୀ ଘର ଦୁକାନ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି। ଫେର୍ ପହଞ୍ଚିଗଲି ନ ବିହାଘରିଆ ସ୍ପେଶାଲ କଲେକ୍ସନ। ତାଙ୍କର ଭିଡିଓ ବନେ ଦିନ ବାଦ ଫେର୍ ଆସୁଛେ। ଆପଣମାନେ ବହୁତ ଲମ୍ବା ୱେଟିଂ କରୁଛନ୍, କମେଣ୍ଟରେ ବି କହିଥିଲେ ତାଙ୍କର ବଢ଼ିଆ ବଢ଼ିଆ କଲେକ୍ସନ ମିଲୁଛେ, ବଢ଼ିଆ ଶାଢ଼ୀ ମାନେ ମିଲୁଛେ। ଆଉ ଗଲା ଭିଡିଓରେ ଆପଣମାନେ ଦେଖିଥିଲେ ଚାରରୁ ପାଞ୍ଚଟା ଶାଢ଼ୀ ବହୁତ ଭାଇରାଲ ହେଇଥିଲା, ସେ ଶାଢ଼ୀ ମାନେ ଷ୍ଟକ୍ ବି ପୁରେଇ ନାଇଁ পাৰিଥାଏ। ଆଉ ଆଜି ବି ହେନ୍ତା ହେନ୍ତା କେତେଟା କଲେକ୍ସନ ଆସିଯାଇଛେ, ଯେନ୍ଟା ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ। ଆଉ ବହୁତ ଡିଜାଇନ ଇ ଭିଡିଓରେ ବି ଭାଇରାଲ ହେବା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନର ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ବରଗଡ଼ ନିହାରିକା ମେହେର ନାନୀଙ୍କର ଦୁକାନରୁ। କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଯଦି ଆଇବେ ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ବଡ଼ ବଡ଼ ଡିଜାଇନ ମାନେ ସବୁ ହ୍ୟାଙ୍ଗିଂ କରାହେଇଛେ। ଏଟା ମାନେ ଦେଖୁନ୍, ଲକର ମାନକୁ ଦେଖୁନ୍, ଏକ ସେ ଏକ ଶାଢ଼ୀ କଲେକ୍ସନ ମାନେ ଦେଖୁନ୍, ଏଟା ପୁରା ଭରିଛେ ଶାଢ଼ୀ କଲେକ୍ସନ। ଇଆଡ଼େ ବି ଦେଖୁନ୍, କଲେକ୍ସନ ମାନେ ଦେଖୁନ୍ କେତେ ସାରା, ଏଟା ସବୁ ପାଟର କଲେକ୍ସନ। ଇଆଡ଼େ ବି ଦେଖୁନ୍, ବହୁତ ସାରା କଲେକ୍ସନ ଆଭେଲେବଲ ଅଛେ। ଇଆଡ଼େ ଦେଖୁନ୍, କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର କଲେକ୍ସନ, କଟନ ଶାଢ଼ୀ ଇଆଡ଼େ ଷ୍ଟକ୍ ଭରିଛେ। ଆଉ ଇହାନି ଯେନ୍ ଭିଡିଓରେ ଦେଖମା, ଦେଖୁନ୍ ସବୁ ବଛା ବଛା ଶାଢ଼ୀ ମାନେ, ୟୁନିକ୍ ଡିଜାଇନ ଶାଢ଼ୀ ମାନେ ସବୁ ରଖିଦେଇଛନ୍। ତ ଯାଉଁ ତାଙ୍କୁ ପଚରାମା। ତ ଦୁଇକୁ ଫେରକା ସ୍ୱାଗତ। ନମସ୍କାର। ଜୟ ମା ସମଲେଇ। ଆପଣଙ୍କର ଦୁକାନର ଆଡ୍ରେସ ଆଉ ଦୁକାନର ନାଁ ଫେରକା କହିଦଉନ୍, ଯେନ୍ ମାନେ ନୂଆ ଦର୍ଶକ। ନିହାରିକା ମେହେର ସମ୍ବଲପୁରୀ କଲେକ୍ସନ, ମେହେର ଶାଢ଼ୀ ବି ଲେଖା ହେଇଛେ। ଆପଣମାନେ ଯେତେବେଲେ ବସ୍ ଷ୍ଟାଣ୍ଡରୁ ଆସବେ, ବାନ୍ଧୁଟିକରା ଛକ ଆଡୁ ଆସଲେ ଜର୍ଜ ହାଇସ୍କୁଲ ପଡ଼ିଆକେ ପଲେଇ ଆସବେ, ଲେଫ୍ଟ ସାଇଡରେ କାଟିଦେବେ, ସେନୁ ବି ଲେଖା ହେଇଛେ, ଏରୋ ମାର୍କ ଦିଆ ହେଇଛେ। ଡାଇରେକ୍ସନ ମାନେ ଦିଆ ହେଇଛେ। ଡାଇରେକ୍ସନ ଦିଆ ହେଇଛେ। ଆଉ ଗଭର୍ଣ୍ଣମେଣ୍ଟ ବସ୍ ଷ୍ଟେସନ ସାଇଡରୁ ଆସଲେ ଆପଣ ସିଧା ମହାରାଜା ହୋଟେଲକେ ପଲେଇ ଆଇବେ, ପଡ଼ିଆ ତରାକେ ପଲେଇ ଆସବେ, ଜର୍ଜ ହାଇସ୍କୁଲ ପଡ଼ିଆ ପାଖକେ ପଲେଇ ଆସବେ, ସେନୁ ବି ଡାଇରେକ୍ସନ ଦିଆ ହେଇଛେ। ଦିଆ ହେଇଛେ। ଆଉ ଫିର୍ ବି ଆପଣ ଫିର୍ ବି ଯଦି ଜାନି ନାଇଁ ପାରଲେ କଣ୍ଟାକ୍ଟ କଲେ ଆମେ ଗାଇଡ କରିଦେମୁ, ନାଇଁ ହେଲେ ଯାଇକିରି ଆଣି ବି ରିସିଭ କରିକରି ଆନବେ। ଆଉ ଏଇ ଶାଢ଼ୀ ମାନେ ଯଦି ଆପକେ ପସନ୍ଦ ଲାଗଲେ ଅନଲାଇନ ମଗାଲେ ବି ପଠାବେ ନାଇଁ? ହଁ, ହଁ, ଅନଲାଇନ ଅଫଲାଇନ ସବୁ ଚାଲବା। ହଁ, କିନ୍ତୁ ଯେନ୍ ଫଟୋ ଦଉନ୍ ବୋଲସନ୍, ଆପଣମାନେ ସ୍କ୍ରିନଶଟ ଦେବେ, ପାର୍ଟିକୁଲାର ଯେନ୍ ଶାଢ଼ୀରଟା କହିବେ। ଯାହା ବି ହେଲେ ବି ଆମେ ସ୍କ୍ରିନଶଟ ଦେଲେ ତାର ଫଟୋ ଦେଇ ପାରମା। ଆଉ ଫଟୋ ଦଉନ୍ ବେଲେ ଇ ଶହ ଶହ ଶାଢ଼ୀର ଫଟୋ ଦେଇ ନାଇଁ ଦେଇ ନାଇଁ ହୁଏ। ଦେଖୁନ୍, ଆପଣ ଯଦି ଇ ଶାଢ଼ୀଟା ପସନ୍ଦ କଲେ, ଇ ଶାଢ଼ୀର ଫଟୋ ଦଉନ୍ ବେଲେ, ଇ ଶାଢ଼ୀର ଫଟୋ ଦେବେ, ସେ ଶାଢ଼ୀର ଫଟୋ ଦଉନ୍ ବେଲେ ଦେଇ ପାରବେ। ଆଉ ଯଦି ଆପଣଙ୍କୁ ପସନ୍ଦ ଲାଗଲା, ସେଟା ଆପଣ ଆଡ୍ରେସ ପେମେଣ୍ଟ ଦେଇଦେବେ, ତାରପରେ ଆପଣଙ୍କର ନିକେ ଶାଢ଼ୀଟା 3ରୁ 4 ଦିନ ଭିତରେ ଯେନ୍ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣ ନିକେ ଶାଢ଼ୀଟା ପଠା ହେବା। ଆଉ ଗୁଟେ ବି ଅପସନ ଅଛେ। ହଁ। ଯଦି ଚାହିଁବେ ଭିଡିଓ କଲରେ ବି ଦେଖିପାରବେ। ଭିଡିଓ କଲରେ ଦେଖୁନ୍। ଭିଡିଓ କଲରେ ଷ୍ଟାଫ ଅଛନ୍, ଝିଅ ମାନେ ଅଛନ୍, ସମସ୍ତେ ଭିଡିଓ କଲରେ ବି ଦେଖେଇଦେବେ। ସେନୁ ଆପଣ ଯେନ୍ଟା ମାନେ ଚଏସ୍ କରବେ, ତାର ଫଟୋ ବି ଦେଇ ପାରମା। କିନ୍ତୁ ସିଧା ସଳଖ ଯେନ୍ କହେସନ୍, ଆପଣଙ୍କର ଟୋଟାଲ କଲେକ୍ସନର ଫଟୋ ଦଉନ୍ ବେଲେ ଆଜ୍ଞା, 5000, 10,000 ଭିଡିଓ ବନାବାର ଆମର କାମ ହେଲା, ଏଇଟା ସବୁ କଲେକ୍ସନ ଯେହେତୁ ସାମ୍ପଲ। ଭିଡିଓରେ, ଫଟୋରେ ପଠେଇ ନାଇଁ, ସେଥିରେ ବୋଲି ଆପଣଙ୍କୁ ଭିଡିଓରେ ଦେଖା ଅଛି ସାମ୍ପଲଟା। ଆଜ୍ଞା। ତ ଏଇଟା ହେଲା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ସ୍ପେଶାଲ ବିହାଘରିଆ କଲେକ୍ସନ। ଭାଇରାଲ ଡିଜାଇନ ଦୁଇ ଚାରଟା ଅଛେ କି ନା? ହଁ, ଅଛେ, ବହୁତ ବଢିଆ ବଢିଆଟା ଅଛେ, ୟୁନିକଟା। ୟୁନିକଟା। ମାନେ ଯେନ୍ଟା ନାଇଁ ଦେଖା ହେଇଥିବା, ତ ସେନ୍ତା ୟୁନିକ ଡିଜାଇନ କେତେଟା ଦେଖାମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା। ତ ପହଲା କେନ୍ଟା ଦେଖମା? ଶାଢ଼ୀ ତ 700ରୁ ଅଛେ। 700ନୁ ଆରମ୍ଭ ହେଇଯାସି କେଁ? ହଁ, 700ରୁ। ଶାଢ଼ୀ ଅଛେ। ତ ଆଜି ଦେଖମା ଏଇଟା। ଏ ଦେଖୁନ୍, କେତେ ବଢିଆ, 700 ଟଙ୍କାନୁ ତାଙ୍କର୍ ଶାଢ଼ୀ ମିଲି ଯାସି, ଲେକିନ୍ ଏଇଟା ଦେଖୁନ୍, ତାଙ୍କର୍ ଏଇଟା ଗୁଟେ କେତେ ବଢିଆ ଗୁଟେ ଡିଜାଇନ। 2800 ଟଙ୍କା ଥାନ ଡିଜାଇନ ଦେଖୁନ୍ କେତେ। With blouse piece, blouse. With blouse piece ଦେଖୁନ୍, କେତେ ସାଇନିଂ କେତେ ଆଉଛେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ଆଁଚଲ ବି ବଡ଼ ଆଁଚଲ ଅଛେ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। ବଢିଆ ଲାଗୁଛେ। ମାତ୍ର 2800। ମାତ୍ର 2800 ଟଙ୍କା ଦେଖୁନ୍। ବିଶ୍ୱାସ ନାଇଁ ଲାଗେ, କେତେ ବଢିଆ ଡିଜାଇନ ଦେଖୁନ୍ ନା, ୟୁନିକ୍ ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାର୍ ମିଲୁଛେ। ଏ ଗୋଟେ ବଢିଆ ଡିଜାଇନଟେ ଅଛି। ତାରପରେ ଗୁଟେ ଦେଖୁନ୍, ଏଇଟା ବି ନୂଆ ଡିଜାଇନରେ ବଢିଆ ଦିଶୁଛେ ଏଇ ଡିଜାଇନ, ମାନେ ଚଲୁଛେ ଏଇଟା ଦେଖୁନ୍। ଏଇଟା 4400। 4400, ଏଇଟା ବି ଗୁଟେ ଦେଖୁନ୍। ଏଇଟା ପୁରା 120 120 ସୂତାରେ ଅଛି। 120 120 ସୂତା, ଯେନ୍ଟା ସମ୍ବଲପୁରୀ ଶାଢ଼ୀର ଏକ ନମ୍ବର ସୂତା। ପୁରା ଫାଇନ୍ ଅଛି କପଡ଼ା। ଫାଇନ୍ କ୍ୱାଲିଟି ଦେଖୁନ୍, 4400 ଟଙ୍କାରେ ଆପଣମାନେ ଘିନି ପାରବେ। ଏଇଟା ଡବଲ ବର୍ଡରରେ ଅଛି। ଏଇଟା 2800 ଟଙ୍କା ଅଛି। ଡବଲ ବର୍ଡର ଦେଖୁନ୍, ଏଇଟା 2800 ଟଙ୍କାରେ ଆସିଯିବା। ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣ ଡବଲ ବର୍ଡର ବି ଶାଢ଼ୀ ନେଇ ପାରବେ। ଏଇଟା ଦେଖୁନ୍, ବଢିଆ ଡିଜାଇନଟେ ଅଛି। ଏଇଟା 3300 ଅଛି। 3300 ଟଙ୍କା ଦେଖୁନ୍। କାଇଁ? ନିହାରିକା ମେହେର ନାନୀଙ୍କର ଦୁକାନରୁ ନେବେ, ଯେନ୍ଟା କି ତାଙ୍କର ଆଡ୍ରେସଟା ହେଲା ବରଗଡ଼, ପୁରା ବରଗଡ଼ ସହରନୁ ହିଁ ବି ଆପଣମାନେ ଏଇଟା ଦେଖୁଛନ୍, ଆଉ ଆପଣମାନେ ଘିନି ପାରବେ। ବରଗଡ଼ରେ ତ ଜାଣୁଥିବେ କେତେ ବଢିଆ କନେକ୍ଟିଭିଟି ସୁବିଧା ଅଛି, ଟ୍ରେନରେ ବି ଆସୁନ୍, ବସରେ ଆସୁନ୍। ଏଇଟା 3100 ଅଛି। 3100 ଟଙ୍କା ଦେଖୁନ୍, କେତେ ବଢିଆ ଡିଜାଇନ ଦେଖୁନ୍, ରାମା ଗ୍ରୀନ କଲର ଫେର୍ ଧଡ଼ି ଥାଇକରି ମାତ୍ର 3100 ଟଙ୍କା। ପୁରା ବିଶ୍ୱାସ ନାଇଁ ଲାଗେ ଦେଖୁନ୍, କେନ୍ ହିସାବର କାମ ହେଇଛେ 3100 ଟଙ୍କାରେ। ଏଇଟା ମେରୁନ୍ କଲରରେ ରେଡ୍ କଲର ଧଡ଼ି ଆସବା। ମେରୁନ୍ କଲରରେ ଦେଖୁନ୍, ରେଡ୍ କଲର ଧଡ଼ି, କେତେ ବଢିଆ ଲାଗୁଛେ। 2800 ଟଙ୍କା ମାତ୍ର। 2500 ଟଙ୍କା ଦେଖୁନ୍। ନାଇଁ, 2800। 2800 ଟଙ୍କା। ଆପଣମାନେ କହେସନ୍ କମ୍ ଦାମିକା ଶାଢ଼ୀ ଦେଖୁନ୍ ବୋଲି, ବହୁତ ଡିମାଣ୍ଡ କରସନ୍ ବୋଲି, ଦେଖୁନ୍ ତାଙ୍କର ଦୁକାନରେ ଆପଣଙ୍କୁ ଦେଖା ହଉଛେ। ଦେଖୁନ୍, ଜିନା ପାଟର ମଡେଲରେ ଅଛେ ଦେଖୁନ୍, ଯେନ୍ ପାଟ ଶାଢ଼ୀ ଆସି, ହେ ମଡେଲରେ ଦେଖୁନ୍ କଟନ ଶାଢ଼ୀ। 2900 ଟଙ୍କା। 2900 ଟଙ୍କା। ପ୍ରାଇସ୍ ବି ଦେଖୁନ୍ ମାତ୍ର 2900 ଟଙ୍କା। ଦେଖୁନ୍ ପାଟ ଡିଜାଇନର ଶାଢ଼ୀ ଆପଣମାନେ ପାଇଯାଉଛନ୍। ଆଉ ଗୁଟେ କହିଦେମା ଯେ ଯେନ୍ଟା 3000 ଭିତରେ ଅଛେ, ସେଥିରେ ସିପିଂ ଲାଗବା। ସିପିଂ ଲାଗବା। ସିପିଂ ଚାର୍ଜେସ୍ ଲାଗବା 3000 ଭିତରେ। ହେଟା ବହୁତ କମ୍ ଲାଗ୍ସି, 40, 50, 70, ବେଶୀ ବି ନାଇଁ ଲାଗେ ଆପଣଙ୍କୁ। ଏଇଟା ବି 3100 ଟଙ୍କା। ଦେଖୁନ୍, ମୟୂର ଡିଜାଇନ। ମୟୂର ଡିଜାଇନ ଦେଖୁନ୍, 3100 ଟଙ୍କା। ବଢିଆ ବଢିଆ ଡିଜାଇନ ମାନେ ଅଛେ, କମ୍ ରେଞ୍ଜରେ ବିହାଘରିଆ ଲାଗି କୁନୁଆ ଦେବାର୍ ଲାଗି ଆମର 700ରୁ ଆରମ୍ଭ ହେଇଯାଉଛେ। ଏଇଟା ଦେଖୁନ୍, ଏଇଟା ବି ଗୁଟେ ଦେଖୁନ୍, ଲାଇଟ୍ ରାମା ଗ୍ରୀନ କଲର ଅଛେ। ଏଇଟା 2800 ଟଙ୍କା ଦେଖୁନ୍। 2800 ଟଙ୍କା ଦେଖୁନ୍। ଗର୍ଜିୟସ୍ ପ୍ୟାଟର୍ନ ମାନେ ଅଛେ, ସବୁ ନୂଆ ନୂଆ ୟୁନିକ୍ ଆଉ ଫ୍ରେଶ୍ କଲେକ୍ସନ ମାନେ ଦେଖୁନ୍ ଆପଣମାନେ ଦେଖୁଛନ୍। ବହୁତ ସୁନ୍ଦର ଡିଜାଇନ। ଏଇଟା ଦେଖୁନ୍, ଏଇଟା ଦେଖଲେ ହିଁ ଜଣା ଯାଉଛି ବଡ଼ ଶାଢ଼ୀ ହିଁ ହେ। ସପ୍ତା ଟିକେ ଦେଖୁନ୍, ପେରେ ପେରେ ମଡେଲ ଅଛେ। ଆଉ କାମ ଟିକେ ଦେଖୁନ୍, କେତେ ସଫା ଦିଶୁଛେ। ପୁରା। Unique, unique. Unique design. ଆଁଚଲ ଦେଖୁନ୍, ଆଁଚଲ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍‌ରେ ବି ଦେଖୁନ୍, ଧଡ଼ି କମ୍ ହେଇଛେ, ଧଡ଼ିରେ ଡିଜାଇନ ଥାଇକରି। କଲର ବି ଗୁଟେ ମାନେ ସ୍ପେସିଆଲ। Special colour. ଯେନୁ ଦେଖଲେ ଦକ୍ କରବା ଏଟା। ପୁରା ଅଲଗ ହିଁ ଲାଗୁଛେ। ପଚରାବି। 10,000 ଟଙ୍କା। 10,000 ଟଙ୍କା। ଦେଖଲେ ହିଁ ଜଣା ଯାଉଛି କେନ୍ ଲେଭେଲର ଶାଢ଼ୀ, ପୁରା ହାଇ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା ଟ୍ରିପଲ ସପ୍ତା। ବହୁତ ଗର୍ଜିୟସ୍ ଲାଗୁଛେ ଶାଢ଼ୀଟା। ପୁରା ଏଇଟା ତାର ମାନେ ବିହାଘରିଆ ଶାଢ଼ୀ, ମାନେ ଏଇଟା ପିନ୍ଧିଥିବେ ବେଲେ ପଚରଉଥିବେ କେନ୍ ଆନଲୁ ବୋଲି ଶାଢ଼ୀଟା। ଦେଖୁନ୍, ଏଇଟା ଛଅ ଧଡ଼ି ବାଲା ଶାଢ଼ୀ, କେନ୍ କ୍ୱାଲିଟିର ଛଅ ଧଡ଼ି ଅଛେ ଟିକେ ଦେଖୁନ୍। ଇ ଲେଭେଲର ଶାଢ଼ୀ ଖୋଜୁଥିବେ ଦେଖୁନ୍। ଏଇଟା 10,500। 10,500 ଟଙ୍କା ଦେଖୁନ୍, ଟ୍ରିପଲ ସପ୍ତା, ହାଇ କ୍ୱାଲିଟି, ହାଇ ଲେଭେଲର ଦେଖୁନ୍। ଇଆଡ଼େ ଦେଖୁନ୍ ହାତୀ, ଆଉ ଉପରେ ବି ହାତୀ। ଏଇଟା ଦେଖୁନ୍, କୋଣାର୍କ ଡିଜାଇନ। କୋଣାର୍କ ମନ୍ଦିର ଡିଜାଇନର ଅଛେ। ଆଉ ଇ ଧଡ଼ିର ଇହାନି ବହୁତ ଡିମାଣ୍ଡରେ ଅଛେ, ଟ୍ରେଣ୍ଡିଂରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, ଧଡ଼ି କମ୍ ଅଛେ, ମାଛ ଧଡ଼ି ଅଛେ, କୋଣାର୍କ ମନ୍ଦିର ଡବଲ କଲରରେ ଅଛେ ଦେଖୁନ୍, ସେଡେଡ୍ କଲରରେ, ଯେନ୍ଟା ଗୁଟେ ସାଇଡ୍ ଗୁଟେ କଲର ଦିଶବା। ଏଇଟା 7100 ଟଙ୍କା ଅଛି। 7100 ଟଙ୍କାରେ ଆପଣ। ଆଉ ତାର ଗୁଟେ ହାଇ କ୍ୱାଲିଟି ଆଉ ଗୁଟେ ଅଛି। ଆଉ ଗୁଟେ ଅଛି, ତାର ସେମ୍ ଡିଜାଇନ ହେ, କିନ୍ତୁ 8800 ଟଙ୍କା। 8800 ଟଙ୍କାରେ। ସେମ୍ ଡିଜାଇନଟା ସେମ୍ ହେ। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ଡିଜାଇନଟା ସେମ୍ ହେ। 8800 ଟଙ୍କା। ଏଇଟା ବି 8800 ଟଙ୍କା। ଯାହାକୁ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍ ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍ ଆଉ ଅର୍ଡର କରୁନ୍। ଅନଲାଇନ ବି ଆପଣଙ୍କନିକେ ଶାଢ଼ୀ ମାନେ ପଠା ହେବା, ଯେନ୍ ଆପଣ ଥିବି ଥାଇକି ଅର୍ଡର କଲେ ବି। ଏଇଟା ଦେଖୁନ୍, ମୁଇଁ ପିନ୍ଧିଛେ ଶାଢ଼ୀଟା। ଏଇ ଯେନ୍ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ହେଇ ଶାଢ଼ୀଟା ପୁରା ଏକ୍ଜାକ୍ଟ ହେଇ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ହେଲା ଦେଖୁନ୍ ଆଁଚଲ, କେତେ ବଢ଼ିଆ ପାଟ ବାଇ ଚମକୁଛେ ଦେଖୁନ୍, ଆଉ କଲର ଦେଖୁନ୍, ୟେଲୋ କଲରରେ। ପୁରା ପାଟ ବାଇ ସାଇନିଂ କରବା, ମାତ୍ର 8200। ମାତ୍ର 8200। ଦେଖୁନ୍, ନାନୀ ପିନ୍ଧିଛନ୍ ଦେଖୁନ୍, କିଛି ନା ପ୍ରକାର ଲାଗବା ପିନ୍ଧଲା ପରେ। 8200 ଟଙ୍କାରେ ଏଇ ଶାଢ଼ୀ ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ଏଇଟା ଦେଖୁନ୍, ଆପଣମାନେ ଘିନି ପାରବେ ନିହାରିକା ମେହେର ନାନୀଙ୍କର ଦୁକାନରୁ, ଯେନ୍ଟା କି ଅଛେ ବରଗଡ଼ରେ, ଖାସ୍ ବରଗଡ଼ ସହରରେ ହିଁ ଅଛେ। ଆପଣମାନେ ଆସିକି ତାଙ୍କର ଦୁକାନ ଅନଲାଇନ ବି ଘିନି ପାରବେ, ଏଇ ତାଙ୍କର ଦୁକାନ ଅନଲାଇନ ବି ମଗେଇ ପାରବେ, ଆଉ ତାଙ୍କର ଦୁକାନକେ ଆସିକରି ବି ନେଇ ପାରବେ। ଏଇଟା ବି ଗୁଟେ ଦେଖୁନ୍, ଇନ୍ଦା ଧଡ଼ି। ବହୁତ ସାଇନିଂ କରବା, ପୁରା ପାଟ ବାଇ। ପାଟ ବାଇ ଦେଖୁନ୍, ଇହାନି ଧଡ଼ି ଟ୍ରେଣ୍ଡିଂ ନେ ଚାଲି। 8400 ଟଙ୍କା। 8400। କଲର ଟିକେ ଦେଖୁନ୍, ବେଷ୍ଟ ଅଛେ କଲରଟା। ଏଇଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ବହୁତ ସୁନ୍ଦର ଲାଗୁଛେ। ମାଛ ବର୍ଡରରେ ଥାଇକିରି। ସପ୍ଟା ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସବା। ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ବଢ଼ିଆ ହାଇ କ୍ୱାଲିଟିର ଏଟା ବି। ଏଟା 12,400। 12,400 ଟଙ୍କା ଜଣା ଯାଉଛେ କେନ୍ତା ସପ୍ଟା କାମ ହେଇଛେ ଏଠି ଦେଖୁନ୍। କେତେ ବକ୍ସ ଭିତରେ ଏନ୍ତା ମୟୂର କାମ ଆଉ ବଗ କାମ ହେଇଛି। ସ୍କେଲରେ ବି କାଟଲେ ବି ଏତିକି ଛାଡ଼ ନାଇଁ ହେବେ ଦେଖୁନ୍, ଲେକିନ୍ ପୁରା ମାନେ କାମଟା ବି କ୍ଲିୟର ହେଇଛି। କ୍ଲିୟର କାମ। ଆଉ ଦେଖୁନ୍ ଏଟା ମାଛ ଧଡ଼ି ହେଇକିରି। ଧଡ଼ି କମ ଅଛି। ମାନେ କ୍ୱାଲିଟି କଲର ଅଛି, ୟୁନିକ୍। ୟୁନିକ୍, ତାର ମାନେ the best. ଏଟା ଦେଖୁନ୍, ୟୁନିକ୍ ଧଡ଼ି, ପୁରା ୟୁନିକ୍ ଧଡ଼ି ଆସବା। ୟୁନିକ୍। ଆଜିର ଏଟା ଭାଇରାଲ ଶାଢ଼ୀ ଦେଖୁନ୍ ଏଟା। କଲର ବି ଦେଖୁନ୍, ସି ଗ୍ରୀନ। ସି ଗ୍ରୀନ ଏଟା ଦେଖୁନ୍। ପାଟରେ ଆସି ସି ଗ୍ରୀନ, କଟନରେ ବହୁତ କମ ଆସି। ଧଡ଼ି ଦେଖୁନ୍, ୟୁନିକ୍ ଧଡ଼ି ଅଛି। କେବେ ଆମେ ଫାର୍ଷ୍ଟ ଟାଇମ୍ ଦେଖୁଛେ ଏନ୍ତା ଧଡ଼ି। ତାର ବ୍ଲାଉଜରେ ବି ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, ୟୁନିକ୍ ୟୁନିକ୍ ଡିଜାଇନ ଶାଢ଼ୀ ତାକର ଦୁକାନେ ହିଁ ଆପଣମାନେ ଘିନି ପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଦାମ ବି ବେଶୀ ନୁହେଁ ସେ। ମାତ୍ର 11,000। ମାତ୍ର 11,000 ଟଙ୍କା। ଯେନ୍ କ୍ୱାଲିଟି ଶାଢ଼ୀ 11,000 ବହୁତ ଶସ୍ତା ହେ ହିସାବ କଲେ। ଆପଣମାନେ ଘିନି ପାରବେ। ଏଇଟା ଦେଖୁନ୍। କଲରଟା ଦେଖୁନ୍। ଆର୍ ସପ୍ଟା ବି ଦେଖୁନ୍। ସପ୍ଟା ବି ପୁରା କେନ୍ ଷ୍ଟାଇଲର ସପ୍ଟା ହେଇଛେ, କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ଭିତରେ। ଆଁଚଲ ବି ସ୍ପେଶିଆଲ। ସ୍ପେଶିଆଲ ଆଁଚଲ ଅଛେ, ବହୁତ ବଢ଼ିଆ ଦିଶୁଛେ ଆଁଚଲ। ଆଉ ବଡି ଦେଖୁନ୍, ମିଲନ ଡିଜାଇନ ଅଛେ। ଆର୍ ସପ୍ଟା ଦେଖୁନ୍, ମାଛ ଧଡ଼ି ଭିତରେ ଖାସିୟତ। କାମ ବି ପୁରା କ୍ଲିୟର କରି, ବୁଟା ବୁଟା କାମ ହେଇଛେ। ଦେଖୁନ୍। କେନ୍ସିଟା ମାନେ ଓଭରଲେପିଂ ନାହିଁ, ଚକଲି ନାହିଁ ଯାଇ, ପୁରା ସଫା ସଫା। 13,000 ଟଙ୍କା। 13,000 ଟଙ୍କା ଦେଖୁନ୍, କଟନ ଶାଢ଼ୀ ସମ୍ବଲପୁରୀ ସହ the best collection. ଦେଖୁନ୍, ଆପଣମାନେ ଦେଖୁଛନ୍, ଏଇଟା କିଛି ନା ହେଲେ ବି 20-25,000 ଟଙ୍କା ଶାଢ଼ୀ ଆଏ। ଦେଖୁନ୍, ଭାବୁନ୍, ସେ ଲେଭେଲର ଶାଢ଼ୀ ମାନେ ଦେଖୁନ୍, ଆପଣମାନେ ବହୁତ ଶସ୍ତା ପାଉଛନ୍। ତାରପରେ ଦେଖୁନ୍, ତାହାରୁ ବଢ଼ା, ତାହାରୁ ବଢ଼ା ଡିଜାଇନ ନା ବସନ୍, ଏଇଟା ମାନେ ବାହାରତେ ଯାଉଛି ଦେଖୁନ୍, ଏଇଟା ବି ଦେଖୁନ୍, ଆଉ ବଢ଼ିଆ ସୁନ୍ଦର ଲାଗୁଛେ ଶାଢ଼ୀ। କଲର ଟିକେ ଦେଖୁନ୍। ଏଥିରେ ବ୍ଲାଉଜରେ ବି ୱାର୍କ ଆସବା। ବ୍ଲାଉଜ ପିସ୍‌ରେ ବି ୱାର୍କ ୱାର୍କ ଅଛି। ପ୍ରିମିୟମ ଡିଜାଇନ, ଲକ୍ଜୁରିୟସ୍ ଡିଜାଇନ ଯେନ୍ଟା ନା ବସନ୍ କେଁ, ଏଇଟା ସେ ଡିଜାଇନ ମାନେ ଆପଣମାନେ କୁହା ହଉଥିଲା, ଆଜିର ବହୁତ ଶାଢ଼ୀ ବାହାର। 10,500। 10,500 ଦେଖୁନ୍, ଆଉ ଏଇଟା ଫାର୍ଷ୍ଟ ଟାଇମ୍ ହିଁ ଆସିଛେ ସବୁ ଶାଢ଼ୀ ମାନେ, ଆପଣମାନେ ଘିନି ପାରବେ 10,500। ଦେଖୁନ୍, ରେଟ୍ ବହୁତ ଶସ୍ତା ଅଛି। ତିନିଟା ସପ୍ଟା ଥାଇକି ଯେନ୍ ଡିଜାଇନଟା ଅଛେ, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଇଟା ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍, ବଢ଼ିଆ ପ୍ୟାଟର୍ନରେ ଅଛେ। ପଶାପଲିର କ୍ଲାସିକ କାମ ହେଇଛେ। ବଡି ସାରା। ବଡି ସାରା ଦେଖୁନ୍। ତାର ଆଁଚଲ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆରେ ପୁରା ସବୁଆଡ଼େ କ୍ରସର ସପ୍ଟା ଦେଇକିରି, ତଲେ ବି ଗୋଟେ ଦେଖୁନ୍ ଚକ୍ରର ସପ୍ଟା ଥାଇକିରି ବହୁତ ବଢ଼ିଆ ଦିଶୁଛେ। 11,000 ଟଙ୍କା। 11,000। ଟିକେ ରେଟ୍ ବଢ଼ି ଯାଇଛେ। 11,000। 10,000 ଥିଲା। ହଁ। 11,000। 11,000 ହେଇଯାଇଛେ। ସବୁବେଲେ ଅପଡେଟ୍ ହଉଥିସି, ସେଥିଲାଗି ବୋଲି ପ୍ରତ୍ୟେକ ହପ୍ତାର ଭିଡିଓ ମାନେ ଦେଖୁଥିବେ। ଦେଖୁନ୍ ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଦେଖୁନ୍, ଟ୍ରିପଲ ଷ୍ଟାର, ଯେନ୍ଟା ୟାନି ଟ୍ରେଣ୍ଡିଂରେ ଅଛେ। କାନିଟା ଦେଖୁନ୍। ଏଇଟା ହେଲା ତାର ଆଁଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର, ପୁରା ଫାଇନ୍ କ୍ୱାଲିଟିର ଷ୍ଟାର ସପ୍ଟା ଦେଖୁନ୍। ଏଇଟା ଆସବା 10,000 ଟଙ୍କା। ମାତ୍ର 10,000 ଟଙ୍କାରେ ଷ୍ଟାର ସପ୍ଟା ଶାଢ଼ୀ ଆପଣମାନେ ଘିନି ଆମର କପଡ଼ା ଆଉ କ୍ୱାଲିଟିରେ କିଛି କମ୍ପ୍ରୋମାଇଜ ନାଇଁ, ପୁରା ଲମ୍ବା ଚଉଡ଼ା ବି ରହୁଛେ। ଦେଖୁନ୍, ଆମର ଲେନ୍ଥ କେତେ ଲେଖା ହେଇଛେ? 5.60, 5 ମିଟର 60 ସେଣ୍ଟିମିଟର, ବ୍ଲାଉଜ ପିସ୍ 80। ସବୁ ଶାଢ଼ୀରେ ଏନ୍ତା ସବୁ ଶାଢ଼ୀରେ ଲେଖା ହେଇଛେ। ଲେଖା ହେଇଛେ। ଆପଣମାନେ ଆଇବେ ବେଲେ ଯେନ୍ସି ଶାଢ଼ୀ ଉଠାବେ ବି ଏନ୍ତା ସବୁ ଷ୍ଟିକରିଂ କରା ହେଇଛେ। ଆଉ କପଡ଼ା ଆଉ କ୍ୱାଲିଟି ଆମେ ଅଲଗେଇ ଦେସୁ। ଅଲଗେଇ ଦେସୁ। ସେ ଶାଢ଼ୀଟା ରିଟର୍ନ ହେଇଯିବା। ଲମ୍ବା ଚଉଡ଼ା ପୁରା 12 ହାତ ଲମ୍ବା ପୁରା ରହୁଛେ। 12 ହାତ ପ୍ଲସ୍ ହେବା, 5.60 ପରେ। ଏଇଟା ଗୋଟେ ଦେଖୁନ୍ ଶାଢ଼ୀର, ଆଜିର ଗୋଟେ କେନ୍ତା କ୍ୱାଲିଟିର ଶାଢ଼ୀ ଦେଖୁନ୍, ଡବଲ ସପ୍ଟା ଥାଇକରି ତାର ଆଁଚଲ ଦେଖୁନ୍, ପୁରା ଗର୍ଜିୟସ୍। ଗଜରାଜ ଦେଖୁନ୍, ଯେନ୍ଟା ନା ବସନ୍ କେଁ। ଗଜରାଜ ଡିଜାଇନ। ଗଜରାଜ ଡିଜାଇନ କହେଲେ ବି ଚଲବା, ଆଁଚଲଟା ହେଇଛେ, ମାନବାର ପଡ଼ବା। ଆର୍ ତାର ବଡି ଦେଖୁନ୍, ଧୁରିଆନ ହିଁ ପସନ୍ଦ ଲାଗଲା ଦେଖୁନ୍। ଆଉ ହାତୀ ଆଉ ଓଟର କାମ ଟିକେ କାମ ବି କ୍ଲାସିକ ହେଇଛେ, ପୁରା ତା ସାଙ୍ଗେ ଡବଲ ସପ୍ଟା। ବହୁତ ବଢ଼ିଆ, ପୁରା ସପ୍ଟାରେ ବି କଲର ଭରା ହେଇଛେ। ସିନେରୀ ଗୋଟେ ଦେଖୁଛେଁ ବୋଲବେ ଦେଖୁନ୍, ଯେନ୍ ହିସାବର କାମ ହେଇଛେ, ବହୁତ ବଢ଼ିଆ ଲାଗଲା ଶାଢ଼ୀଟା। ପେଣ୍ଟିଂ ବାଗିର ଲାଗଲା। 10,200। 10,200 ଟଙ୍କା ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମର କେନ୍ କ୍ୱାଲିଟିର କାମ ଆପଣମାନେ ପାଇଯିବେ। ଏଇଟା ତ କିଛି ନା ଏଇଟା ବି ଦେଖେଇ ଦଉନ୍। ଏଇଟା 5.50 ଆଉ 80 ସେଣ୍ଟିମିଟର ବ୍ଲାଉଜ ସାଇଜ। ମୁଇଁ ଏଇଟା ତ 14-15 ହଜାର କହେବି ବୋଲିଥିଲି, ଦେଖୁନ୍ ଯେନ୍ ଲେଭେଲର ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ମାଛ ସପ୍ଟା। ମାଛର ସପ୍ଟା ଶାଢ଼ୀ। ଉପରେ ଅଛେ ହାର୍ଟ ସେପରେ, ତଲେ ଅଛେ ମାଛ ସେପରେ। ମାଛ ସେପରେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ଏଇଟା ବି ୟୁନିକ୍ ଡିଜାଇନରେ ଅଛେ, ଦେଖୁନ୍। ମାଛରେ। ମାଛରେ ହାର୍ଟ ସେପ୍, ହାର୍ଟ ଆଉ ପଶାପାଲି ଡିଜାଇନରେ ଅଛେ। ଆର୍ ଦେଖୁନ୍, 4, 3, 7 ଧଡ଼ିରେ ଅଛେ ଶାଢ଼ୀଟା। ଆଁଚଲଟା ବି ବଢ଼ିଆ ଲାଗୁଛେ ତାର। କପଡ଼ା ବି ବହୁତ ହାଇ କ୍ୱାଲିଟି କପଡ଼ା। ପୁରା ପଲିସ ଅଛି। The best କପଡ଼ା ଯେନ୍ଟା ନା ସମ୍ବଲପୁରର। ଛିଲେ ଜାନି ନା ପାରନ୍। ଯେନ୍ ମାନେ ଭିଜିଟ କରୁଛନ୍, ସେମାନେ ହିଁ ଜାନି ପାରବେ। 11,000 ଅଛି। 11,000 ଟଙ୍କା। ଇତାର ବି ଲମ୍ବା ଚଉଡ଼ା ଲେଖା ହେଇଛେ, 5.50 ଆଉ 80। 80। ତାରପରେ ଦେଖୁନ୍ ଷ୍ଟାର ଆଉ ଗୁଟେ ଚକ୍ରର ସପ୍ଟା ଥାଇକରି। ଏଇଟା ଗୋଟେ କ୍ଲାସିକ କାମ ହେଇଛେ। ବଡି କାମଟା ବହୁତ ସୁନ୍ଦର ହେଇଛେ। କଲସର ଆଁଚଲ ଅଛି। କଲସର ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ୱାଲ ପେଣ୍ଟିଂ ବାଗି ଲାଗବା। ପୁରା ୱାଲ ପେଣ୍ଟିଂ ବାଗି ଲାଗବା। ବହୁତ ବଢ଼ିଆ ଲାଗୁଛେ ପୁରା। ଆଉ ସିଂହ ବି ଯେନ୍ ଅଛେ, ଏଟା ପୁରା ଚାଲିକରି ଗଲା ବାଗିର୍ ଦିଶୁଛେ। କ୍ଲିୟର ପୁରା। ପୁରା କ୍ଲିୟର। 9800। 9800 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ମାନେ ତାକର୍ନୁ ପାଇବେ। କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, ତାକର୍ ଦୁକାନରେ କ୍ୱାଲିଟିରେ ନମ୍ବର 1 କ୍ୱାଲିଟି ରଖସନ୍ ଆଉ ବେଷ୍ଟ ରୁ ବେଷ୍ଟ କ୍ୱାଲିଟି ଶାଢ଼ୀ ଆପଣମାନେ ଯଦି ଘିନବାର୍ ଲାଗି ଚାହୁଁଛନ୍, ତାକର୍ ଦୁକାନ ବି ଭିଜିଟ୍ କରୁନ୍। ବହୁତ ବଢ଼ିଆ ଲୋକେସନରେ ଅଛେ ତାକର୍ ଦୁକାନ, ବରଗଡ଼ରେ ହିଁ ଅଛେ। ହେଲା ଆଞ୍ଚଲ ଆଉ ବଡିରେ ଦେଖୁନ୍, ଏଇଟା ଗୋଟେ ୟୁନିକ୍ ଧଡ଼ିରେ ଅଛେ। ଆଉ କ୍ରସ୍‌ର ଷ୍ଟାର ଡିଜାଇନର ଧଡ଼ି ଅଛେ। ଦେଖୁନ୍, ଷ୍ଟାର ଡିଜାଇନର ଧଡ଼ି ଅଛେ, ମୋବାଇଲରେ ଜଣା ପଡୁଥିବା କି ନାଇଁ। ଏଇଟା 7600। 7600ରେ ରାମା ଗ୍ରୀନ୍, ବ୍ଲୁ ଧଡ଼ି ଆଞ୍ଚଲ ଆଉ ୟୁନିକ୍ ଡିଜାଇନର ଧଡ଼ି ଆପଣମାନେ ଘିନି ପାରବେ। ଏବେ ଦେଖୁନ୍, ମାତ୍ର 8800ରେ ଅଛେ, ଦେଖୁନ୍। 8800 ଟଙ୍କାରେ। ଡିଜାଇନର ସବଟା ଥାଇକିରି। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଡିଜାଇନର ସବଟା ଥାଇକିରି କେତେ ବଢ଼ିଆ ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍। Best best collection. ଆଉ ଆପଣମାନେ ଯଦି ଇ ଶାଢ଼ୀଟା ପସନ୍ଦ ଲାଗଲା, ଇ ଶାଢ଼ୀର ଆପଣ ସ୍କ୍ରିନଶଟ ପଠାବେ, ଏଥିରେ ଆପଣଙ୍କୁ ପୁରା ଫଟୋ ଦିଆହେବା। ଯେନ୍ ଶାଢ଼ୀର ପଠାବେ, ସେ ଶାଢ଼ୀର ହିଁ ଆପଣ ପାର୍ଟିକୁଲାର ଫଟୋ ମାଗବେ ବେଲେ ଦିଆହେବା। ଦେଖୁନ୍, ତାରପରେ ଯାଇକିରି ଆପଣମାନେ ଅନଲାଇନ୍ ଅର୍ଡର କରବେ। ସବୁ ଶାଢ଼ୀର ଫଟୋ ଦଉନ୍ ବେଲେ ତ ସମ୍ଭବ ହେଇ ନାଇଁ ପାରବା। ସେଥିଲାଗି ତ ସେ କହୁଥିଲେ ଏଟା, ଆଜ୍ଞା ଏଟା କହୁଥିଲେ, ଏଟା ଆଞ୍ଚଲ। ଆଉ ବଡିଟା ଦେଖୁନ୍। ଏଟା 11,000 ଟଙ୍କା। 11,000 ଟଙ୍କା। ଆପଣମାନେ ଏଟା ଅନଲାଇନ୍ ବି ଘିନି ପାରବେ। ଦେଖୁନ୍, 11,000 ଟଙ୍କା ସମ୍ବଲପୁରୀ ହ୍ୟାଣ୍ଡଲୁମ୍, ଯେନ ଥିଲେ ବି ଆପଣମାନେ ମଗେଇ ପାରବେ। ଶାଢ଼ୀ ତ ବହୁତଟି ଅଛେ, ସବୁ ତ ଦେଖେଇ ନାଇଁ ହୁଏ। ସବୁ କଲେକ୍ସନ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ। ସବୁ ଟିକେ ଟିକେ ଦେଖେଇଦେମା। ଆମେ ଖାଲି ଭିଡିଓରେ ଆପଣଙ୍କୁ ଆଇଡିଆ ଦିଆହେସି, ଏନ୍ତା ମାନେ ମିଲସି ବୋଲି, ଆପଣଙ୍କୁ ସବୁ ଟିକେ ଟିକେ ଦେଖା ହେବା। ଆପଣ ଭିଜିଟ୍ କଲେ ବହୁତ ସାରା କଲେକ୍ସନ ଦେଖିପାରବେ। ଏଟା ହେଲା ଦେଖଲା ଆଞ୍ଚଲ, ଏଟା ତାର ବଡି ସାଇଡ୍ ଦେଖୁନ୍, ଲାଇଟ୍ କଲରରେ, ଅଫିସିଆଲ କଲରରେ କେତେ ବଢ଼ିଆ ଡିଜାଇନ ଅଛି। 7600। ମାତ୍ର 7600 ଟଙ୍କାରେ ଦେଖୁନ୍, କଲେକ୍ସନଟା ଘିନି ପାରବେ। ଏଇଟା ଗୋଟେ ବଢ଼ିଆ ଡିଜାଇନଟେ ଅଛି। ଗୋଲାପ ଫୁଲ ଡିଜାଇନ। ଗୋଲାପ ଫୁଲ ଡିଜାଇନର ଦେଖୁନ୍ ଶାଢ଼ୀ, 10 ଇଞ୍ଚି ଧଡ଼ିରେ ଫେର୍ ଅଛି। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ। ୱାର୍କ ଅଛି, ଏଟା ବ୍ଲାଉଜ ପିସ୍ ଆସବା ତାର। ତାର ଏଟା କାନିଟା। ଆଞ୍ଚଲଟା ଦେଖୁନ୍। ମ୍ୟାଚିଂ ଆଞ୍ଚଲ ଆସବା ତାର। କେତେ ସାଇନିଂ ଆଉଛେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛି ଗୋଲାପ ଫୁଲ ଡିଜାଇନରେ ଅରେଞ୍ଜ କଲରରେ ଥାଇକରି। 9000 ଟଙ୍କା। 9000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। କେତେ ବଢ଼ିଆ କଲେକ୍ସନ ଦେଖୁନ୍, ତାଙ୍କ ଦୁକାନେ ମିଲୁଛେ। ଏକ ସେ ଏକ ଡିଜାଇନ ଦେଖୁନ୍, ଯେନ୍ ଶାଢ଼ୀ ଘିଚିବେ ସେଟା ହିଁ ଭଲ୍ ଲାଗୁଛେ। ଆଉ ପାଟ ଶାଢ଼ୀ ତ ଗଲା ଭିଡିଓ ଦେଖିଥିବେ, ପାଟ ଶାଢ଼ୀ ବହୁତ ସାରା ଦେଖା ହେଇଥିଲା ତାଙ୍କର ଭିଡିଓ। ତାଙ୍କର ପାଟର ବି ସବୁ କଲେକ୍ସନ ଅଛି। ସବୁ କଲେକ୍ସନ, କମ୍ ଦାମିକିଆ ନେଇକି ଦାମିକିଆ ନେଇକି ସବୁ ପ୍ରକାର କଲେକ୍ସନ। ଏଟା ଆଞ୍ଚଲ ଦେଖିଲେ, ଆଉ ଦେଖୁନ୍ ମୟୂର ଡିଜାଇନର ଶାଢ଼ୀ, ପ୍ରିମିୟମ ଦିଶଛି ଏଟା, ବହୁତ କ୍ୱାଲିଟି। 7200। ମାତ୍ର 7200 ଟଙ୍କା। ଦେଖୁନ୍ ମୟୂର ଡିଜାଇନର ଦେଖୁନ୍, କେତେ ବଢ଼ିଆ ଗଛ ଉପରେ ବସିକିରି ମୟୂର କେତେ ବଢ଼ିଆ ଦିଶୁଛେ ଯେ ଶାଢ଼ୀଟା। ଗୋଟେ ମସ୍ତ କଲରଟେ ହେଇଛେ। କୋଣାର୍କ ମନ୍ଦିର ଡିଜାଇନର କଲର ଦେଖୁନ୍ ଶାଢ଼ୀର। କାନି ବି ବହୁତ ସୁନ୍ଦର। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉ ବଡି। ଜବରଦସ୍ତ ଦିଶି ଦେଖୁନ୍ କୋଣାର୍କ ମନ୍ଦିର ଡିଜାଇନ। 7800। 7800 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ମାଛ ଧଡ଼ି ଥାଇକରି ବହୁତ ବଢ଼ିଆ ଜବରଦସ୍ତ ଦିଶୁଛି ଶାଢ଼ୀଟା। ୟୁନିକ୍ ସବୁ, ପ୍ରାୟ ଶାଢ଼ୀ 80ରୁ 90% ସବୁ ନୂଆ ନୂଆ ଡିଜାଇନ ଶାଢ଼ୀ ହିଁ ଦେଖା ହଉଛେ। ଫାର୍ଷ୍ଟ ଟାଇମ୍ ଏଟା ଦେଖା ହଉଛେ ଆମର ଭିଡିଓରେ। ଚଉଡ଼ା ବର୍ଡର ଥାଇକରି। ଶଙ୍ଖ ଡିଜାଇନ। ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ ଆଞ୍ଚଲଟା। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ଶଙ୍ଖ ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ ଶଙ୍ଖ। 7600। 7600। ଇ ଧଡ଼ି ଆଣି ଦେଖୁନ୍, ଏତ୍କି ଡିମାଣ୍ଡ ଅଛେ ଯେ ଯାହା ଟ୍ରେଣ୍ଡିଂରେ ଅଛି ଏଟା। ଟ୍ରେଣ୍ଡିଂରେ ଅଛେ। ଆଉ ଡବଲ ଧଡ଼ି, ଛଟା ଧଡ଼ି ଆଣି ପ୍ରାୟ ସମସ୍ତେ କମ୍ ମାଗୁଛନ୍। ଇ ମାଛ ଧଡ଼ି ବାଲା ଉଷାର ଧଡ଼ି ବହୁତ ଟ୍ରେଣ୍ଡିଂରେ ଅଛେ ଆଣି। ଏଇଟା ଗୋଟେ ଦେଖୁନ୍, ଗୋଟେ ଲାଇଟ୍ କଲରରେ ଅଛେ, ଅଫିସିଆଲ କଲରରେ ଆଞ୍ଚଲ ଦେଖୁନ୍। ବହୁତ ବଢ଼ିଆ ଲାଗବା ଆଉ ନୂଆ ଷ୍ଟାଇଲର ଧଡ଼ି ଇତି ବି ଅଛେ ଦେଖୁନ୍, ମାଛ ଧଡ଼ି ତାର ସାଙ୍ଗେ ସାଙ୍ଗେ ଦେଖୁନ୍। ଏଟା ଝଲସି ଯାଉଛେ ପୁରା। ପୁରା ସେ ଝଲସି ଯାଉଛେ। ସେ ରୂପା ଶାଢ଼ୀ ବି ଦିଶୁଛେ, ଚମକୁଛେ। ସିଲଭର କୋଟେଡ୍ ଯେନ୍ ବୋଲୁଛେ ନା, ଏନ୍ତା ଦିଶୁଛେ। ଏନ୍ତା ଦିଶୁଛେ ଦେଖୁନ୍, କଟନ। 7000। 7000 ଟଙ୍କା ଦେଖୁନ୍, କଟନ ଉପରେ ଦେଖୁନ୍ କେତେ ବଢ଼ିଆ ୟୁନିକ୍ ଡିଜାଇନ ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍, ଏଇଟା ବି ଗୋଟେ 10 ଇଞ୍ଚି ଧଡ଼ିରେ ଅଛେ। ଏଟା ବ୍ଲାଉଜ ୱାର୍କ ବାଲା ଅଛି। ଆଞ୍ଚଲ, ଏଟା ବି ବ୍ଲାଉଜ ପିସ୍ ୱାର୍କ ବାଲା। ଆଉ ବଡିଟା ଦେଖୁନ୍। ଏଟା 9200 ଆସବା। 9200 ଟଙ୍କା, ପୁରା ପ୍ରିମିୟମ କ୍ୱାଲିଟି, ବେଷ୍ଟ କ୍ୱାଲିଟିର ଶାଢ଼ୀ। ଏଟା ଗୋଟେ ମସ୍ତ। ଏଟା ଦେଖୁନ୍, ଡବଲ ସପ୍ତା, ଡବଲ ଧଡ଼ିରେ। କଲର ବି ଗୁଟେ ବଢ଼ିଆ ଲାଗୁଛେ। ଅଜୀବ କଲରଟେ, କ୍ଲାସିକ କଲର। ଏଟା ଆଞ୍ଚଲ। ଆଉ ବଢ଼ିଆ କଲର ଟିକେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କଲର କମ୍ବିନେସନଟା ବି ଏକ ନମ୍ବର ଲାଗୁଛେ। 9000 ଟଙ୍କା। 9000 ଟଙ୍କା। ଏଇ ଯେନ୍ ପିଙ୍କ ଆଉ ଯେନ୍ କଫି କଲରରେ ମିକ୍ସ ହଉଛେ କି ନି, ସେଥିଲାଗି ଗୋଟେ ବଢ଼ିଆ ଲାଗୁଛେ। 9000 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ଏଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଧଡ଼ିଟେ। ଆଉ ଟେରାକୋଟାର କେନ୍ତା କାମ ହେଇଛେ ଟିକେ ଦେଖୁନ୍। ଏଟା ହିଁ ବଡି ସାରା କାମ। ଟ୍ରାଇବାଲର ଯେନ୍ ଶାଢ଼ୀ ନା ବସନ୍, ଏଟା ହିଁ ସେ ଶାଢ଼ୀ ଦେଖୁନ୍। ଟ୍ରାଇବାଲ ଶାଢ଼ୀ। ଧଡ଼ିଟା ସ୍ପେସିଆଲ। ଧଡ଼ିର ଇତି ବି ୟୁନିକନେସ୍, ଟିସୁର ଧଡ଼ି ବାଇ ଦିଶୁଛେ। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ପୁରା ମସ୍ତ ଭରି କରି ପୁରା ହେଭିରୁ ହେଭି ଦେଖୁନ୍, ଟ୍ରାଇବାଲ କାମ ଯେନ୍ଟା ନା କହେସନ୍ ଟେରାକୋଟାର। ଦେଖୁନ୍, ହାତୀ ହୁତା ଥାଇକରି ବହୁତ ଫିନିସିଂ ବ୍ଲାଉଜରେ, ବ୍ଲାଉଜରେ ବି ଟେରାକୋଟା ୱାର୍କ। ଟେରାକୋଟା, ଟେରାକୋଟା ଏଟା। ଟୋଟାଲ ଫୁଲ ଟେରାକୋଟା ଶାଢ଼ୀଟା, 100% ଟେରାକୋଟା। ମସ୍ତ ଲାଗୁଛେ ଧଡ଼ି ବି। ଧଡ଼ି ବି ଦେଖୁନ୍, ବହୁତ ବଢ଼ିଆ ଲାଗଲା, ପୁରା ଟିସୁ ବାଇ ଚମକୁଛେ, ଗୋଟେ ୟୁନିକ୍ ଷ୍ଟାଇଲର ଧଡ଼ିଟେ ଏଟା ନୂଆ ପହେଲା ଥର ହେଇଛେ ଏଟା। ଆଉ ବଡି ଦେଖୁନ୍, ଏଟା ବି ଭାଇରାଲ ଡିଜାଇନର ଶାଢ଼ୀ ଭିତରେ ଦେଖୁନ୍। ଏଟା 8200। ମାତ୍ର 8200 ଟଙ୍କା। ଦେଖୁନ୍, ଏଟା ମୁଇଁ 10 କି 11 କହେବେ ବୋଲୁଥିଲି। ଦେଖୁନ୍, 8200 ବେଲେ ବହୁତ ଶସ୍ତା ଅଛେ, ଏତ୍କି ବଢ଼ିଆ ହେଭି ଡିଜାଇନ ଥାଇକରି। ଅଫିସିଆଲ କଲରଟେ। ମସ୍ତ ଛୋଟ ଛୋଟ କାମ ହେଇକରି। ଏଟା ବି ଦେଖୁନ୍। ପୁରା ମାନେ ସିଲଭର କଲର ହେଇକରି। ଫୁଲ ଝିଟା ହେଇଛେ ବୋଲବେ ଦେଖୁନ୍। ଝିଟା ହେଇଛେ। ପଡ଼ିଛେ ଫୁଲ। ଫୁଲ ତାର ମାନେ ଝିଟି କରି ଯେନ୍ତା ପଡ଼ିଥିଲେ ଯେନ୍ତା ଦିଶି ନାଇଁ, ହେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀ। ଆଞ୍ଚଲ ବି ସ୍ପେଶାଲ। ଆଞ୍ଚଲ ବି ପୁରା ହାଇ କ୍ୱାଲିଟି, ଆଉ ବଡି ବି ଦେଖୁନ୍ ଲାଇଟ୍ କଲର ଅଛେ, ସେଥିଲାଗି ବୋଲି ଆଉ ବି ପସନ୍ଦ ହେଇଛେ ଶାଢ଼ୀଟା। 7800। 7800 ଟଙ୍କା ଦେଖୁନ୍, ଆପଣମାନେ ଘିନି ପାରବେ। New collection. ବହୁତଟେ କଲେକ୍ସନ ଆଇଛେ, ସବୁ ତ ଦେଖେଇ ନାଇଁ ହୁଏ। ଆଜିକା ଯେନ୍ ଆଜ୍ଞା କହୁଥିଲେ, ଯେତ୍କି କଲେକ୍ସନ ଆଇଛେ, ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ସେ ବୋଲି। ଆଉ ଦେଖୁନ୍, ଫିର୍ ବି ଦେଖୁନ୍ କେତେ ଲମ୍ବା ହେଲାନ ଭିଡିଓ। ଧଡ଼ି ଦେଖୁନ୍, ୟୁନିକ୍ ପୁରା ଅଛେ। ଷ୍ଟାରର ଧଡ଼ି। ଆଉ ଏଟା ଦେଖୁନ୍, ଆମକସି ଡିଜାଇନଟେ ଅଛେ। ଏଟା ଦେଖୁନ୍ ଆଞ୍ଚଲ। କଲର ବି ମାନେ ବହୁତ ସୁନ୍ଦର। ବିହାଘରିଆ କଲରଟେ ହେଇଛେ, ବିହାଘରିଆ ଶାଢ଼ୀର କଲର। ଫିର୍ ବ୍ଲାକ୍ ବିଲକୁଲ ନାଇନ, ଆରାମ ସେ ପିନ୍ଧି ପାରବେ। ବଢ଼ିଆ ଲାଗୁଛେ। 8600 ଟଙ୍କା। 8600 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟି ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛି, ସବୁ ତ ଦେଖେଇ ନାଇଁ ହୁଏ, ପାଟ ଟିକେ କେତେଟା ଦେଖେଇ ଦେମା। ପାଟ କଲେକ୍ସନ ଆମେ କିଛିଟା ଦେଖମା ତାରପରେ। ସବୁ ତ ସବୁ ଦେଖେଇ ନାଇଁ ହୁଏ, ଦୁଇ ଚାରଟା, ଦୁଇ ଚାରଟା ସବୁ ଦେଖେଇ ଦେମା। ଆମର ମାନେ 700, 1000, 1200, 2000, 2200, 1800, 2400, 2500 ଅପ୍ ଟୁ 3000 ରେଞ୍ଜରେ। ଏଇଟା ମାନେ ସବୁ କିଛି ପାଇବେ। ଏଇଟା ଦୁକାନକେ ଆଇବେ ବେଲେ ଆପଣ ଏଇଟା ଲାଗିଥିସି, ନିଏ ନିଏ ଦେଖିପାରବେ। ଦେଖିପାରବେ ପୁରା। ଆଉ ପେଚୱାର୍କର ବି କଲେକ୍ସନ ଅଛି। ହଁ, ସବୁ ଅଛି। ଏଇଟା ଆମର ଯେନ୍ ଥାନ ଶାଢ଼ୀ କହୁଛୁ, ମୋଟା ବର୍ଡର ମାନେ। ହଁ। ଏଇ ଦେଖୁନ୍, ଏଇଟା ଗୋଟେ ମାନେ ହ୍ୱାଇଟ୍ କଲରରେ। ହଁ। ଅଫ୍ ହ୍ୱାଇଟ୍‌ରେ ଅଛି ଏଇଟା। ଅଫ୍ ହ୍ୱାଇଟ୍‌ରେ ଅଛି। ଦେଖୁନ୍, କେତେ ଏଇଟା ବି ଦେଖୁନ୍, ଖୁଲଲେ କି ସବୁ ନୂଆ ଡିଜାଇନ ଦେଖୁନ୍। ଏଇଟା ବି ନୂଆଟେ। ବେଷ୍ଟ କ୍ୱାଲିଟିର କପଡ଼ା। ପୁରା ମାନେ 120 କାଉଣ୍ଟ। ବହୁତ ସୁନ୍ଦର ହିଁ ଲାଗବା। ବହୁତ ହିଁ ସୁନ୍ଦର ଲାଗବା ଅଫ୍ ହ୍ୱାଇଟ୍‌ରେ। କେତେ ବଢ଼ିଆ ଦିଶୁଛେ। ତାର ଦାମ ଟିକେ ଅଧିକା ଅଛି, 5200 ଟଙ୍କା। 5200 ଟଙ୍କା। ଜିନିଷ ଦେଖଲେ ଜଣା ଯାଉଛି, ଗୋଟେ ଅଲଗ ହିଁ ଲାଗୁଛି ତାର ଲେଭେଲଟା। ସ୍ପେସିଆଲ, ସ୍ପେସିଆଲ ଅଛି। ତାରପରେ ଦେଖମା, ପାଟ କେତେଟା କଲେକ୍ସନ। ମିକ୍ସ ପାଟରେ ଅଛି ଦେଖୁନ୍। ମାତ୍ର 6400। 6400ରେ ଦେଖୁନ୍, ମିକ୍ସ ପାଟ ଆରମ୍ଭ ହେଇଯାଉଛି। ଦେଖୁନ୍ କେତେ ବଢ଼ିଆ ଡିଜାଇନ। ଏଇଟା ଅଛି 6800। 6800 ଟଙ୍କା ଦେଖୁନ୍, ଏଇଟା ବି ବହୁତ ଚଲସି ଇ ପାଟ। ମିକ୍ସ ପାଟ ହେଲେ କିନ୍ତୁ ଦେଖୁନ୍, କ୍ୱାଲିଟି ଦେଖୁନ୍, ଯେନ୍ ସାଇନିଂ ହଉଛି ଅରିଜିନାଲ ବୋଲି। ଅରିଜିନାଲ ବି ହାରି ଯିବା। ଯେନ୍ କ୍ୱାଲିଟିର ସାଇନିଂ ହଉଛି ଯେ। ଏଇଟା 7000 ଟଙ୍କା। 7000 ଟଙ୍କା ଦେଖୁନ୍। ଏଇଟା 7100 ଅଛି। 7100 ଟଙ୍କାରେ ମିଲି ଯାଉଛି ଏଇଟା। ବହୁତଟେ ମାନେ ସପ୍ଟା ପରେ 6500 ଅଛି। ସପ୍ଟା ପରେ ଡିଜାଇନ ଦେଖୁନ୍, 6500 ଟଙ୍କା। ତାପରେ ଆମର ବାନ୍ଧ ପାଟ ମାନେ ଦେଖମା। ଏଇଟା 8500 ଟଙ୍କା ଅଛି। ଟେରାକୋଟା ଡିଜାଇନ ଅଛି, ଦେଖୁନ୍, ଗ୍ରୀନ କଲର ଅଛି, ବାନ୍ଧ କାମ କେତେ ବଢ଼ିଆ। ଦେଖବାର୍ ଲାଗି ଚାହିଁବେ, ଭିଡିଓ କଲରେ ବି ଦେଖି ପାରବେ। ଆଉ ପାର୍ଟିକୁଲାର ସେଇ ଶାଢ଼ୀର ଫଟୋ ମାଗବେ ବେଲେ ଆପଣଙ୍କୁ ଏଇଟା ଗୋଟେ ଦେଖୁନ୍, ସ୍କ୍ରିନଶଟ କରି ପଠାବେ ବେଲେ ଆପଣଙ୍କୁ ପୁରା ଟିସୁ ଭଳିଆ ଲାଗୁଛି। ପୁରା ଟିସୁ ଭଳିଆ ଚମକୁଛି, ଲେକିନ୍ 8800 ଟଙ୍କା ମାତ୍ର। ମାତ୍ର 8800 ଟଙ୍କାରେ। ଦେଖୁନ୍, ଏଇଟା ବିହାଘରିଆ ଲାଗି ଆରାମ ସେ ଦୁଲହନ କଲେକ୍ସନ। କମ୍ ରେଞ୍ଜରେ ବି ଆସବା, 9200 ଟଙ୍କା। 9200 ଟଙ୍କା। ଦେଖୁନ୍, ବିହାଘରିଆ ଦୁଲହନ କଲେକ୍ସନ ଦେଖୁନ୍, ଯେନ୍ ମାନେ କମ୍ ରେଞ୍ଜରେ ପାଟ ଶାଢ଼ୀ ଖୋଜୁଛନ୍, ପିଙ୍କ କଲର। ତାକର୍ ଲାଗି ବେଷ୍ଟ ହେବା। ଆଉ ଗୋଟେ ପୁରା ଟିସୁ ଭଳିଆ ଚମକୁଛି ପିଙ୍କ କଲର। ଏଇଟା ପିଙ୍କ କଲର ପ୍ରାଇସ୍ କେତେ ହେବା? 8800। 8800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ରାନୀ କଲରରେ ଅଛେ, ପର୍ପଲ, ଡିପ୍ ପର୍ପଲରେ ଅଛେ, ଜାମୁନି କଲର ଯେନ୍ଟା। ଏଇଟା 8700 ଟଙ୍କା। 8700 ଟଙ୍କା। ଏଇଟା ମିକ୍ସ ପାଟ। ବହୁତଟେ ମାନେ କଲେକ୍ସନ ବାହାରବା, ସବୁ ତ ଦେଖେଇ ନ, ଯେନ୍ଟା ହେବା ଦୁଇଟା ଚାରଟା, ଦୁଇଟା ଚାରଟା ଦେଖେଇ ଦଉ ସବୁଥିର। ଏଇଟା କଲର ମାନେ ବି ବଢ଼ିଆ ବଢ଼ିଆ ଅଛି ତାର। ଏଇଟା 9000 ଟଙ୍କା ଆସବା। 9000 ଟଙ୍କା ଏଇଟା ଆସିଯିବା ଦେଖୁନ୍। ଦେଖୁନ୍, ଛୋଟ ପ୍ରିଣ୍ଟରେ ବି ଆସବା। ଯେନ୍ ମାନେ ଛୋଟ ପ୍ରିଣ୍ଟରେ ଖୋଜସନ୍, ତାକର୍ ଲାଗି ଏଇଟା ଦେଖୁନ୍, କେତେ ବଢ଼ିଆ ବାନ୍ଧ କାମ ହେଇଛେ। ପୁରା ଅଫିସିଆଲ ହେଇକି ବହୁତ ସୁନ୍ଦର ଲାଗୁଛି। ହଁ। ଏଇଟା ଗୋଟେ 9000 ଟଙ୍କା ଅଛି, କେତେ ସୁନ୍ଦର ଲାଗୁଛି। 8500 ଟଙ୍କା ଏଇଟା, ଏଇଟା କେତେ ଆସବା? 9000 ଟଙ୍କା ଆସବା। 9000 ଟଙ୍କା ଆସବା। ଦେଖୁନ୍, କେତେ ଚମକୁଛି ଶାଢ଼ୀ, ମାନେ ପୁରା ମୋବାଇଲରେ ବି ଜଣା ନା ପଡ଼ବା। ଏଇଟା ପିଓର ପାଟ ଦେଖେଇଦେମା। ତାରପରେ ଦେଖମା ଆମେ ପିଓର ପାଟର କେତେଟା କଲେକ୍ସନ, ମିକ୍ସ ପାଟର କଲେକ୍ସନ ତ ଦେଖିଲେ, ପିଓର ପାଟ ଟିକେ ଖୁଲିକି ଦେଖମା। 15,500। 15,500, ଟିକେ ଟିକେ ଖୁଲିଦେମା। ଦେଖୁନ୍। ଏତ୍କି ଟିକେ ଖୁଲିଲେ ବି ଚଲବା। ଦେଖୁନ୍, 15,500 ପିଓର ପାଟର ଦେଖୁନ୍, ଆପଣ ଗ୍ଲେଜ୍ କହିଦେବା, ଆମକୁ କୁହା ନା। ଲାଇଟ୍‌ରେ ଯେତେ ସାଇନିଂ କରୁଛେ ଯେ, ମାନେ ମୋବାଇଲ ବି କ୍ୟାପଚର କରି ନା ପାରବା। ନାଇଁ, ନାଇଁ ପାରବା। ତାର ପ୍ରିଣ୍ଟ ମାନେ। ଏଇଟା ଦେଖୁନ୍, କେତେ ଛୋଟ ଛୋଟ ପ୍ରିଣ୍ଟ, କେତେ ହେଭି କାମ ହେଇଛେ। ଦେଖୁନ୍, ଫିନିସିଂ ଟିକେ ଦେଖୁନ୍। 16,600। 16,600 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ତାକର ଦୁକାନରେ ଆପଣମାନେ ଘିନି ପାରବେ, ପାଟ ଶାଢ଼ୀ, ପିଓର ପାଟ ଏଇଟା। ଦେଖିଲେ ହିଁ ଜଣା ଯାଉଛେ। ଏ 14,500। 14,500ରେ ଦେଖୁନ୍, ଅରେଞ୍ଜ କଲର। Coffee colour. ବର୍ଡର ଆସବା। ବର୍ଡର ଆସବା, ଆଁଚଲ ଆସବା। ଏଇଟା ଗୋଟେ ଗ୍ରୀନ କଲରରେ ଦେଖୁନ୍। ଏଇଟା 15,600 ଟଙ୍କା। 15,600 ଟଙ୍କା, ସପ୍ଟା ଡିଜାଇନ ଥାଇକରି ଦେଖୁନ୍ ଏଇଟା। କେତେ ସୁନ୍ଦର ଲାଗୁଛି। ରାନୀ କଲରର ଧଡ଼ି ଆଁଚଲ। ଉଲ୍ଟା ଧରିଛେ, ତଲକେ ଉପର। ଏଇଟା ବି ଗୁଟେ ହେନ୍ତା ଟାଇପର ଶାଢ଼ୀ ଏଇଟା ଦେଖୁନ୍। ଏଇଟା ଅଛେ ଲେମନ କଲରରେ ଅଛେ। ଏଇଟା ପିସ୍ତା କଲର କହ। ପିସ୍ତା କଲର। ଏଟା 15,800। 15,800 ଦେଖୁନ୍। ଆଉ ଏଟା ପିଓର ପାଟ ମାନେ, ଆଉ ଏଟା ବି ଦେଖୁନ୍, ହାଇ ମଡେଲର, ଏଟା ଫେର୍ ମଝିନୁ ଅଛେ ଦେଖୁନ୍ ଏଟା। ମଝିରେ ଟିକେ ଏକ୍ସଟ୍ରା କାମ ମଝିନୁ ଅଛେ। ଏକ୍ସଟ୍ରା କାମ ଅଛେ। ଏଟା ଅଛେ 16,800 ଟଙ୍କା। 16,800 ଟଙ୍କା। ଦେଖୁନ୍, ପିଓର ପାଟର ବି ଦେଖୁନ୍, ସବୁ କଲେକ୍ସନ 2025ର ଇ ମାର୍ଚ୍ଚ ମାସରେ ପୁରା ସବୁ କଲେକ୍ସନ ପୁରା ଅପଡେଟ୍ ହେଇଗଲାନ, ବଦଲି ଗଲାନ। ଦେଖୁନ୍, ଡବଲ ଧଡ଼ି ଦେଖୁନ୍। ଏଟା ପହଲା ଦେଖୁନ୍, ଯାହା ଭିଡିଓରେ ଦେଖୁନ୍, ଦେଖୁନ୍। ଜଲଦି ଜଲଦି ଆସୁନ୍, ଇ କଲେକ୍ସନ ମାନେ ନେଇକରି ଯିବେ। 17,800। 17,800ରେ ଦେଖୁନ୍, ଡବଲ ଧଡ଼ି ଗଛ ଡିଜାଇନର ଆପଣମାନେ ଘିନି ପାରବେ। ଏଟା ଗୋଟେ ଦେଖିଦେମା। ବଢ଼ିଆ ଲାଗୁଛେ ଏଟା। ଏଟା ଦୁଲହନ କଲେକ୍ସନ ମାନେ ମସ୍ତ ଲାଗବା। ଦୁଲହନ କଲେକ୍ସନ କଲେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, ପିଓର ପାଟରେ ଅଛେ। 16,500। 16,500 ଟଙ୍କାରେ ଆପଣମାନେ ଘିନି ପାରବେ। ନର୍ତକୀ ଡିଜାଇନ, ଏଟା ଦେଖୁନ୍, ତାଜମହଲର ଡିଜାଇନ। ଏଇ କଲର ହିଁ ବହୁତ ଚଲସି ଦେଖୁନ୍। ରୋଜ ଗୋଲ୍ଡ କଲର, ଗ୍ରୀନ ଧଡ଼ି ଆଁଚଲ। ଏଟା 17,000 ଟଙ୍କା ଅଛେ। 17,000 ଟଙ୍କା। ଏଟା ଗୋଟେ ବି ଦେଖ, ମହୁଲ ବେଟାରେ ଅଛେ, 16,800। ମହୁଲ ବେଟା, ପିଓର ପାଟରେ। ଆଉ କଲର ଦେଖୁନ୍, ବ୍ଲୁ କଲରରେ। ଇ କଲର ମାନେ ବ୍ଲୁରେ ରାନୀ। ବ୍ଲୁରେ ରାନୀ କମ୍ବିନେସନ, ରିୟରେଷ୍ଟ ଆସି ଦେଖୁନ୍, ମହୁଲ ବେଟାର ଗୋଟେ ଦୁସରା ପ୍ୟାଟର୍ନ ଡିଜାଇନରେ ଅଛେ। 16,800। 16,800 ମହୁଲ ବେଟା। ଆଉ ଏଟା ଦେଖୁନ୍, ଇ କଲର ଟିକେ ଦେଖୁନ୍, ଆଉ କଲରର ଡିପ୍ ଟିକେ ଦେଖୁନ୍। ରୟାଲ ବ୍ଲୁ, ପୁରା କେତେ ଡିପ୍ ଅଛେ, ଆଉ କେତେ କ୍ୱାଲିଟି ଦିଶୁଛେ ଦେଖୁନ୍। ଭିଡ଼ ଭିତରେ ବି ଯେନ୍ଟା ବାରି ନାଇଁ ହେଇଯିବେ ଶାଢ଼ୀଟା ବସନ୍, ଫଟୋଜେନିକ୍ ଶାଢ଼ୀ ଏଟା ଦେଖୁନ୍। 16,600। 16,600 ଟଙ୍କାରେ ଆପଣ ଘିନି ପାରବେ। ଏଟା ଶ୍ରୀଯନ୍ତ୍ର। ଶ୍ରୀଯନ୍ତ୍ରର। ଏଟା ବହୁତ ଡିମାଣ୍ଡ ଅଛି। ବହୁତ ଡିମାଣ୍ଡ, ଯାହା ହେଲେ ବି ଏଟା ପୁରେ ନାଇଁ ଦେଖୁନ୍, ଡିମାଣ୍ଡିଂ ଶାଢ଼ୀ। କାମ ଟିକେ ଦେଖୁନ୍। 17,800। 17,800 ଟଙ୍କା ଦେଖୁନ୍, ପୁରା ସେ ସୁନାର ଶାଢ଼ୀ କାଁ ବୋଲବେ ଯେ ହିସାବ ଚମକୁଛେ ପିଓର ପାଟ। ଏଟା ଗୋଟେ ବହୁତ ଚଉଡ଼ା ବର୍ଡର। ଚଉଡ଼ା ବର୍ଡର ହେଇଛେ, ପୁରା ନୂଆ ଡିଜାଇନ ହେଇଛେ, ୟୁନିକ୍ ଡିଜାଇନ। କଲର ବି ଗୋଟେ ଟିକେ ହଟକେ କଲର, ଟିକେ ହଟକେ ଡିଜାଇନ ବି ଟିକେ। ପୁରା, ପୁରା। ଚଉଡ଼ା, ବହୁତ ଚଉଡ଼ା ବର୍ଡର। ବହୁତ ଚଉଡ଼ା ବର୍ଡର ଅଛେ, ଧଡ଼ି ଭିତରେ ମାଛ ଅଛନ୍। 18,200। 18,200 ଟଙ୍କା। ଧଡ଼ି ଭିତରେ ହାତୀ। ଧଡ଼ି ଭିତରେ। ପାଟର ବି କଲେକ୍ସନ ଦେଖୁନ୍, କେନ୍ ଲେଭେଲର କଲେକ୍ସନ ମାନେ ତାଙ୍କ ଦୁକାନରେ ମିଲୁଛେ ଯେ। ଏ ଦେଖୁନ୍, 19,200 ଟଙ୍କା। 19,200 ଟଙ୍କା ଦେଖୁନ୍। ଜବରଦସ୍ତ ଲାଗୁଛେ। ଏଟା ଗୁଟେ ଆମର ସ୍ପେଶାଲ କଲେକ୍ସନଟେ, ରାଶିଫଳ। ରାଶିଫଳ କଲେକ୍ସନ ଦେଖୁନ୍ ଏଟା। ସବୁବେଲେ ଆଏସି। ଆମର୍ ପାଖେ ସବୁବେଲେ ଆଭେଲେବଲ ଥିସି ରାଶିଫଳ। ରାଶିଫଳ ଦେଖୁନ୍ ଆମର। ମେଷ, ବୃଷ, ମିଥୁନ, କର୍କଟ ହେଇକିରି ସବୁ ହିନ୍ଦୀରେ 17,000ରେ। ଲେଖା ହେଇଛେ, 17,000 ଟଙ୍କା ଦେଖୁନ୍, ସବୁ ରାଶିଫଳ ଗୁଟେ ଶାଢ଼ୀରେ। ଗୋଟେ ମସ୍ତ ଶାଢ଼ୀଟେ ହେଇଛେ। ଏଇଟା ଦେଖୁନ୍, ପିଓର ପାଟ। 19,200। 19,200 ଟଙ୍କା, ନୂଆ ଡିଜାଇନ। ଆମର ଯେନ୍ ହିରୋଇନ ଶାଢ଼ୀ ବୋଲିକିରି ଏଟାକେ ଫେମସ କରେଇଥିଲେ। ଭାଇରାଲ ଶାଢ଼ୀ ଯେନ୍ଟା। ଏଇଟା ଇହାଦେ ଏତ୍କି ଡିମାଣ୍ଡ ଯେ ପୁରବାର ନାଇଁ ଦେଖୁନ୍। ଏଇଟା 16,700। 16,700, ତାର କଲର ମାନେ ଦେଖୁନ୍ କେତେଟା କଲର ଆଇଛେ ଯେ। ସବୁ କଲର ଆଏସି। ସବୁ କଲର ଆଉଛେ। ହିରୋଇନ ଶାଢ଼ୀ, ସେଲିବ୍ରିଟି ଚଏସ୍। ଅଧିକା ଥିବା, କାହେଁ ତାର ବର୍ଡରଟା ମାଛ ଅଛି। ମାଛ ଅଛି ଏଇଟା। ମାଛ ବର୍ଡର ଅଛି। ସେଟା 16,500 ବେଲେ ଏଇଟା 17,500 ଥିବା ନେ? ହଁ, ଏଇଟା 17। 17 ଏଇଟା। ବାକି ଗ୍ରୀନଟା ଆଉ ବ୍ଲୁଟା 16,500 ଏ, ହଁ। ଆଉ ଏଇଟା ମାଛ ବର୍ଡରଟା 17 ଅଛି। 17,000 ଦେଖୁନ୍। ବର୍ଡର ଦେଖୁନ୍ ଯେ ଆପଣମାନେ ଜାନି ପାରବେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ହାଫ ଟିସୁରେ। ନର୍ତକୀ ଡିଜାଇନ ହାଫ ଟିସୁ। ଏଇଟା ଆସବା 20,500। 20,500 ଟଙ୍କା ଦେଖୁନ୍। ଆଞ୍ଚଲ ବି ବହୁତ ମସ୍ତ ଅଛି। ବହୁତ ବଢ଼ିଆ ଆଞ୍ଚଲ ଦେଖୁନ୍, କେତେ ପୁରା ଲାଇଟ୍ ଲାଗଲା ବି ଚମକୁଛେ। ଲାଇଟ୍‌ରେ ଜଣା ନାଇଁ ପଡ଼ବା। ଆର ବଡି ଦେଖୁନ୍, ଆପଣମାନେ ରିଏଲରେ ଦେଖବେ ବେଲେ ଆଉ ବଢ଼ିଆ ଲାଗବା। ତାରପରେ ଦେଖୁନ୍, ଏଇଟା ବି ଗୋଟେ ହାଫ ଟିସୁ। ବୀଣା ହେଇକିରି। ବୀଣା ଶାଢ଼ୀ। ବୀଣା ନର୍ତକୀ ହେଇକିରି ଗୋଟେ ଅଛେ। ଏଇଟା ହାଫ ଟିସୁ। ବ୍ଲୁ କଲରର ଆଞ୍ଚଲ ଅଛି ତାର। ପୁରା ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ପୁରା ବହୁତ ହି ସୁନ୍ଦର ଲାଗବା। 18,500 ଅଛି। 18,500 ଟଙ୍କାରେ। ତାରପରେ ଦେଖମା। ଗୋଟେ ହିରୋଇନ ଶାଢ଼ୀ। ଏଇଟା ବି ହିରୋଇନ ଶାଢ଼ୀ ଦେଖୁନ୍, ଟେରାକୋଟାରେ ପର୍ପଲ କଲର ଅଛେ। କେତେ ବଢ଼ିଆ। କଫି ବର୍ଡର ସାଙ୍ଗେ ଆସବା। କଫି ବର୍ଡର ସାଙ୍ଗେ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ତାର ଆଞ୍ଚଲ ବି ବହୁତ ସୁନ୍ଦର ଅଛି। ବହୁତ ହି ସୁନ୍ଦର ଅଛି। ୟୁନିକ୍। ୟୁନିକ୍ ଅଛି ଦେଖୁନ୍। ଆଞ୍ଚଲଟା ଦେଖୁନ୍। ପୁରା କନସେପ୍ଟରେ ଆଞ୍ଚଲ ବନିଛେ ଦେଖୁନ୍, ଗାଁର ପୁରା ଝଲକ ଦିଶୁଛେ, ପରିବେଶକେ ନେଇକରି ବଢ଼ିଆ ଲାଗୁଛେ ପୁରା। ମୋବାଇଲ ବିଲକୁଲ ଜଣା ନାଇଁ ଯିବା ଯେନ୍ ହିସାବର ଆଞ୍ଚଲ। ନାଇଁ ପାରବା, ସାଇନିଂ ଲାଗି ଯେତ୍କି ଗ୍ଲେଜ୍ ଆଉଛେ ଯେ। ଏଟା ରେଟ୍ କେତେ ଅଛି କହିଦିଅ। ଏଟା 18,500। 18,500 ଟଙ୍କା ଆସବା। ତାରପରେ ଏଟା ଦେଖୁନ୍, ଏଟା ଗୋଟେ ୟୁନିକ୍ ଶାଢ଼ୀଟେ, ଏଟା ପିଓର ପାଟରେ ହାଫ ଟିସୁ। ଏଟା ଦେଖଲେ ପୁରା ଦେଖବେ ବେଲେ ଟିସୁ ବାଇ ଦିଶୁଛେ। ପୁରା ଟିସୁ ବାଇ ସାଇନିଂ। ସାଇନିଂଟା। ଏଟା ଆସବା 18,800 ଟଙ୍କା। 18,800 ଟଙ୍କା। ଆଉ ଗୋଟେ ବ୍ଲାକ୍ କଲର ଦେଖମା। ବ୍ଲାକ୍ କଲର ଦେଖମା। କଲେକ୍ସନ ତ ତାକରନୁ କେତନି କେତେ ଅଛେ, ସବୁ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇସେ। ଆପଣମାନେ ଭିଜିଟ କରିବେ ବେଲେ ସବୁ କଲେକ୍ସନ ଦେଖିପାରବେ। ଦେଖୁନ୍, ଏଟା ବି ଦେଖୁନ୍ 18,500, ହାଫ ଟିସୁ, ୟୁନିକ୍ ଡିଜାଇନରେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ମାନେ ୟୁନିକ୍ କଲରରେ ଅଛି। ବହୁତ ହି ବଢ଼ିଆ। ଲାଇଟ୍ ବାଇଗଣୀ। ଲାଇଟ୍। 19,000। 19,000 ଟଙ୍କା ଦେଖୁନ୍, ହାଫ ଟିସୁ। ଟିସୁ, ଟିସୁରେ ବି। ଫୁଲ୍ ଟିସୁର ବି ବହୁତ ସାରା କଲେକ୍ସନ ଅଛେ, ଏକ ସେ କଲେକ୍ସନ ଅଛେ। ସବୁ ତ ଦେଖାମୁ ବୋଇଲେ ତ ଗୁଟେ ଭିଡିଓରେ ପସିବଲ ନାଇଁ। ଗୁଟେ ଗୁଟେ ଫିର୍ ବି ଦେଖେଇଦେମା ଫୁଲ୍ ଟିସୁ। ଗୁଟେ ଗୁଟେ ଯେନ୍ଟା ତାର୍ ମାନେ ଜାନୁନ୍, ହାଇ କ୍ୱାଲିଟିର ଟିସୁ ଗୁଟେ ଗୁଟେ ଦେଖେଇ ଦଉନ୍। ଆପଣମାନେ ଫୁଲ୍ ଟିସୁର ବି କଲେକ୍ସନ ଏକ ସେ ତାଙ୍କର ଦୁକାନେ ପାଇଯିବେ। ଏଟା ବାହାର କଲର ଦେଖୁନ୍। ଏଇଟା ଦେଖୁନ୍। ଅଛି, 26,000ରେ ଅଛି। 26,000 ଟଙ୍କା ଦେଖୁନ୍, ଫୁଲ୍ ଟିସୁର ନୂଆ ନୂଆ ମଡେଲ। ଯୋଉଠି ଏ ଦୁଲହନ କଲେକ୍ସନ ଆମର। ମାତ୍ର 24,000। ମାତ୍ର 24,000 ଟଙ୍କା ଦେଖୁନ୍, ବ୍ରାଇଡାଲ କଲେକ୍ସନ, ଦୁଲହନ କଲେକ୍ସନ ଏଇଟା ଦେଖୁନ୍। ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ୱାର୍କ ବି ଆସିଯିବା। ଏଟା 28,000 ଅଛି, ଏଥିରେ ବ୍ଲାଉଜ ୱାର୍କ ଆସବା। ଏ ବ୍ଲାଉଜ ୱାର୍କ ଆସବା ଦେଖୁନ୍। ଏଟା କେନ୍ତା ଗୋଟେ ଟେରାକୋଟା କାମ ହେଇଛେ, ଟ୍ରେଣ୍ଡିଂରେ ଗୋଟେ ଅଲଗ ହିସାବରେ ଟେରାକୋଟା କାମ ହେଇଛେ। ଦେଖୁନ୍, ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଆସବା ଦେଖୁନ୍, ଫୁଲ୍ ଟିସୁର ବି କାମ ଟିକେ ଦେଖୁନ୍, ଲେଭେଲ ଟିକେ ଦେଖୁନ୍, କେନ୍ କ୍ୱାଲିଟିର କାମ। ଏଟା ଆସବା 28,500। ମହୁଲ ବେଟା ଆମର। ମହୁଲ ବେଟା, ରାମା ଗ୍ରୀନ କଲରରେ ଦେଖୁନ୍। ଆର ଗୋଟେ ଅଲଗା କଲର ମାନେ କମରେ ଆଏସି। ସେ କଲର ଲାଗି ଟିକେ ଅଧିକା। ଅଧିକା ରେଟ୍। ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ୱାର୍କ ଅଛି ଦେଖୁନ୍। ବ୍ଲାଉଜ ୱାର୍କ ଅଛି। ଦେଖିବ ଟିକେ। ଏଟା ଦେଖୁନ୍, ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ୱାର୍କ ଆସବା। ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ ଦଉନ୍, ନାହେଲେ କେତେବେଲେ ଆପଣ ଫ୍ରି ହେଇକରି ଭିଡିଓ କଲ୍ କଲେ ଆମେ ଦେଖେଇଦେମୁ। ଦେଖେଇଦେବେ। ଆଉ ଯେନ୍ଟା ପ୍ରାଇସ୍ ନାଇଁ କୁହା ହେଇ, ସେଥିର୍ ପ୍ରାଇସ୍ ବି ଆପଣଙ୍କୁ ଡିଟେଲରେ ଦିଆ ହେବା। ଏଇଟା ଗୋଟେ ଦେଖୁନ୍, 26,500, ଏଇଟା ବି ବ୍ଲାଉଜ ୱାର୍କ ଆସବା। 26,500, ହାଫ୍ ହାଫ୍‌ରେ ଅଛେ, ବ୍ଲାଉଜ ୱାର୍କ ଆସିବା ଏଥି। ଏଥିରେ ବ୍ଲାଉଜ ୱାର୍କ କେନ୍ତା ଅଛି, ଏଇଟା ଅଛି ବ୍ଲାଉଜ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସିବ। ତାରପରେ ଦେଖୁନ୍। ନର୍ତ୍ତକୀରେ। ନର୍ତ୍ତକୀରେ ଏଇଟା ଅଛି ଦେଖୁନ୍। ଏଇଟା 23,800 ଟଙ୍କା ଅଛି। 23,800 ଟଙ୍କା। କେଡ଼େ ସୁନ୍ଦର କାମ ହେଇଛେ। ପୁରା ଦେଖୁନ୍, ଫୁଲ୍ ଟିସୁ, 23,800 ଟଙ୍କା। ଦେଖୁନ୍, ଗର୍ଜିୟସ୍ ଲାଗୁଛେ କଲେକ୍ସନଟା। ବହୁତଟେ ତ ଅଛେ ସବୁ। ବହୁତଟେ ଅଛେ। କଲେକ୍ସନ କେତନି କେତେ ଅଛେ, ଲେକିନ୍ ସବୁ ଭିଡିଓରେ ଦେଖେଇ ନା ପାରୁ। ଭିଡିଓଟା ଫିର୍ ବି ଆପଣମାନେ ଏତ୍କି ଲମ୍ବା ହେଲାନ ଅଲରେଡି, ଆପଣମାନେ ଦେଖୁଛନ୍। ଏଇଟା 21,000 ଟଙ୍କା ଅଛି, ଦେଖୁନ୍। ଛୋଟ ପ୍ରିଣ୍ଟ ଥିଲେ ଦାମ ଟିକେ କମ୍ ଥିସି। ଆଉ ଗୋଟେ ଦେଖୁନ୍, ଏଇଟା ଗୋଟେ ୟୁନିକ୍ କଲେକ୍ସନ, ଇ କଲର ବହୁତ ଲୋକ ଖୋଜସନ୍। ଅରେଞ୍ଜରେ ବ୍ଲୁ। ବ୍ଲୁ। ଅରେଞ୍ଜରେ ବ୍ଲୁ, ଫୁଲ୍ ଟିସୁ ଏଇଟା। ଫୁଲ୍ ଟିସୁ। ଏଇଟା ଆସବା 24,000 ଟଙ୍କା। ଦେଖୁନ୍। ଉତ୍କଳ ଲକ୍ଷ୍ମୀ, ନବକୋଠି, ସବୁ ଭିତରେ ଆମର ପାଖେ ମାନେ ଲକ୍ଷ୍ମୀ ପାଦ, ଟ୍ରେଡିସନାଲର ସବୁଥି ଟିସୁ ମାନେ ଆପଣ ଫୁଲ୍ ଟିସୁ ମାନେ ଯେନ୍ଟା ଆପଣମାନେ ଖୋଜୁଛନ୍, ତା ନୁ ଜିତିକି ଯିବା ହେତ୍କି ଆଉ ଡିଜାଇନ ମାନେ ଭରିଛେ। ପ୍ଲେନରେ ହାଫ୍ ଟିସୁ ମାନେ, ମାନେ ବୁଟିରେ ହାଫ୍ ଟିସୁ, ସବୁ କଲରର ପାଇଯିବେ, ପୁରା ସବୁ କଲରର ଚାର୍ଟ ହେଇଯିବେ। ଦେଖୁନ୍ କେତେ ବଢ଼ିଆ। ଏ ସବୁ ହାଫ୍ ଟିସୁ। ହାଫ୍ ଟିସୁ ମାନେ। ସବୁ କଲେକ୍ସନ ମାନେ ଆପଣମାନେ ତାଙ୍କର ଦୁକାନରୁ କଲର ପାଇଯିବେ। ପାଞ୍ଚଟା ଛଅଟା କଲର ଅଛି, ସବୁ କଲର ଆଭେଲେବଲ ଥିସି, ପ୍ରାୟ ସବୁ ଟାଇମ୍ ଥିସି। ଆପଣମାନେ ଯେତ୍କି ଜଲଦି ବା ଏଇ କଲେକ୍ସନ ନେବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ଦୁକାନକେ ଭିଜିଟ କରୁନ୍, ଏ ସବୁ କଲେକ୍ସନ ପାଇଯିବେ। ଏଥିରେ ଆପଣମାନେ ଟିକ୍ ମାରିକରି ପଠାବେ ବେଲେ ଯଦି ଆପଣମାନେ ନେବାର୍ ଲାଗି ଚାହୁଁଛନ୍, ଦେଖେଇକି। ଖୋଲିକରି ଆପଣଙ୍କୁ ଭିଡିଓ କଲରେ ବି ଦେଖେଇଦେବେ, ଆଉ ଫଟୋ ବି ପଠାବେ। କଟନ ଟିସୁ, କଟନ ଟିସୁ, ଟସର, ଆର୍ ବାପ୍ତା। ସବୁ ଆଭେଲେବଲ। ସବୁ ଆଭେଲେବଲ ଅଛେ। ସମ୍ବଲପୁରୀ ଶାଢ଼ୀର A to Z ଯାହା ଲାଗ୍ସି, ସବୁ ପାଇଯିବେ। ଗୁଟେ ଦୁକାନୁ ଆପଣମାନେ ଘିନି ପାରବେ। ତାପରେ ଆର ସାଇଡରେ ଆମର ମାନେ ଥାନ କପଡ଼ା ମାନେ ବି ଅଛି, ଡ୍ରେସ ସେଟ୍, ଡ୍ରେସ। ଆମର ଭିଡିଓରେ ସେଟା ତ ନୁହେଁ ଦେଖଉଥିଲା କେବେ, ଲେକିନ୍ ସେଟା କେବେ ହେବା ବେଲେ ଦେଖେଇ ବି ଦେମା। ଆଉ ଆପଣମାନେ ଆଇବେ ବେଲେ ସେଟା ନିଏ ନିଏ ଦେଖି ପାରବେ। ଆଉ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗଲା, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍ ଆଉ ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା, ଯେନ ଥିଲେ ବି। ଆଉ ଯଦି ବି ନେବାର ଲାଗି ଚାହୁଁଛନ୍, ଅଫଲାଇନ ନେବାର ଲାଗି ଚାହୁଁଛନ୍, ତାଙ୍କର ଘରକେ ଆବାର ପଡ଼ା, ତାଙ୍କର ଦୁକାନକେ ଆବାର ପଡ଼ା, ଯେନ୍ଟା ଅଛେ ବରଗଡ଼ରେ। ଆଉ ଯଦି ବି ରାସ୍ତା ଜାନି ନା ପାରଲେ ବରଗଡ଼ର କେନ୍ ଜାଗାରେ ଦୁକାନଟା ଅଛେ ବୋଲି, ଆପଣମାନେ ତାଙ୍କ ନମ୍ବର ଯେନ୍ ଦିଆଯାଇଛେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ସହିତ ଆପଣଙ୍କୁ ଗୁଗଲ ମ୍ୟାପ୍‌ର ବି ଲୋକେସନ ପଠେଇ ଦିଆହେବା, ସେଥିଲାଗି ଆବାର ଲାଗି ଆପଣଙ୍କୁ କିଛି ଅସୁବିଧା ନାଇଁ ହୁଏ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍, ଆଉ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।